ତମର ମାନଙ୍କର ଭିତରୁ ଯେତେ ଜଣ ବି +2 ପଢୁଛ, ଯେନ୍ ମାନେ କି +2 ପଢୁଛ, ତ +2 ର ତମେ ଫାର୍ଷ୍ଟ ଇୟର ହେଇଥ କିମ୍ବା ତମେ +2 ର ସେକେଣ୍ଡ ଇୟର ହେଇଥ, ତ ଫାର୍ଷ୍ଟ ଇୟର କିମ୍ବା ସେକେଣ୍ଡ ଇୟର ହେଇଥ, ତମର ଯେନ୍ +2 ର ଇଂଲିଶ ବୁକ୍ ଅଛେ, ତମର ଯେନ୍ ଇଂଲିଶ ଟେକ୍ସଟ ବୁକ୍ ଅଛେ ବୋଲ, କାଣା ଅଛେ? English text book. ତ ଇଂଲିଶ ଟେକ୍ସଟ ବୁକ୍ କେତେଟା ଅଛେ କି ନାଇଁ? ଚାରଟା ଅଛେ। କେତେଟା ଅଛେ? ଚାରଟା। ତ ସେ ଚାରଟା କାଁ ବୋଲି ନାଁ ଦିଆଯାଇଛେ? ସେମନକେ ଦିଆଯାଇଛେ Invitation to English, Invitation to English। ଇଟାକେ ଏଖା 1 ଦିଆଯାଇଛେ, 2 ଦିଆଯାଇଛେ, 3 ଦିଆଯାଇଛେ, 4 ଦିଆଯାଇଛେ। ବୋଇଲେ ତମର ଯେନ୍ ବୁକ୍ 1 ଅଛେ, ସେଟା ହଉଛେ Invitation to English 1, book 2 ଯେନ୍ଟା Invitation to English 2, Invitation to English 3 and Invitation to English 4। ଏନ୍ତି କି ତମର ଚାରଟା ବୁକ୍ ଦିଆଯାଇଛେ। ଇନେ ଏଖା ତମର କାଣା କି ନାଇଁ, ଫାର୍ଷ୍ଟ ଇୟର ଆଉ ସେକେଣ୍ଡ ଇୟର ଯେନ୍ ମାନେ କୋର୍ସେସଟା ଇନକ୍ଲୁଡ ଅଛେ। ବୋଇଲେ ତମର ଇନଭିଟେସନ ଟୁ ଇଂଲିଶ 1 ନେ କେତେ ଚାପ୍ଟର୍ସ ଅଛେ, ଇନଭିଟେସନ ଟୁ ଇଂଲିଶ 1 ନେ କେତେ ଚାପ୍ଟର୍ସ ଅଛେ, ଯେନ୍ଟା କି ତମେ ଫାର୍ଷ୍ଟ ଇୟର ପଢ଼ବ, ଯେନ୍ଟା କି ତମେ ଫାର୍ଷ୍ଟ ଇୟର ରେ ପଢ଼ବ, ସେନ୍ତି ଭଲିଆ ଇନଭିଟେସନ ଟୁ ଇଂଲିଶ 1 ରେ କେତେ ଚାପ୍ଟର ଅଛେ, ଯେନ୍ଟା କି ତମେ କେନେ ପଢ଼ବ? ସେକେଣ୍ଡ ଇୟର ନେ ପଢ଼ବ। ତ ସେମ୍ ଆମେ କହିପାରମା, ଇନଭିଟେସନ ଟୁ ଇଂଲିଶ 1 ନେ ଯେନ୍ତି କେତେ ଚାପ୍ଟର ଫାର୍ଷ୍ଟ ଇୟର କାଜି, କେତେ ଚାପ୍ଟର ସେକେଣ୍ଡ ଇୟର କାଜି, ସେନ୍ତି ଭଲିଆ ଇନଭିଟେସନ ଟୁ ଇଂଲିଶ 2 ରେ ସେନ୍ତି କେତେ ଚାପ୍ଟର ଫାର୍ଷ୍ଟ ଇୟର କାଜି, କେତେ ଚାପ୍ଟର ସେକେଣ୍ଡ ଇୟର କାଜି। 3 ରେ ବି ସେମ୍ ଜିନିଷ, କେତେ ତମର ରାଇଟିଂ ସ୍କିଲ୍ ଯେନ୍ଟା କେତେ ଚାପ୍ଟର ଫାର୍ଷ୍ଟ ଇୟର କାଜି ଅଛେ, କେତେ ଚାପ୍ଟର ସେକେଣ୍ଡ ଇୟର କାଜି ଅଛେ। ସେନ୍ତି ଭଲିଆ ଇନଭିଟେସନ ଟୁ ଇଂଲିଶ 4 ରେ ବି କେତେ ଚାପ୍ଟର ଅଛେ ଯେନ୍ଟା କି ଫାର୍ଷ୍ଟ ଇୟର କାଜି, ଆଉ କେତେ ଚାପ୍ଟର ଅଛେ ଯେନ୍ଟା କି ସେକେଣ୍ଡ ଇୟର କାଜି। ତ ତମର ଯେନ୍ ଷ୍ଟୋରି ରହେଲା, ତାପରେ ତମର ଯେନ୍ ରାଇଟିଂ ସେକ୍ସନ ରହେଲା, ରାଇଟିଂ ସ୍କିଲ୍, ତାପରେ ତମର ଗ୍ରାମାର, ଇ ସବୁକେ ନେଇକରି ବୁକ୍ ମାନେ ଏଟା କାଣା କିନି ଚାରଟା ହିସାବେ ଡିଭାଇଡ କରାଯାଇଛେ। ତ ଯେନ୍ ତମର ଇନଭିଟେସନ ଟୁ ଇଂଲିଶ 4 ରହେଲା, ତ ତମର ଯେନ୍ ଇନଭିଟେସନ ଟୁ ଇଂଲିଶ ତମର ଯେନ୍ 4 ଅଛେ, ଇଂଲିଶ 4, ଇଟା ହଉଛେ ତମର ଗ୍ରାମାର, ଇଟା ହଉଛେ ତମର ଗ୍ରାମାର ଟେକ୍ସଟ ବୁକ୍। କାଁଟା ଇଟା? Grammar text book. ବଏଲେ ତମର ଯେନ୍ ଗ୍ରାମାର ବା ବ୍ୟାକରଣ ଯେନେ ପଢ଼ବ +2 ନେ, ଫାର୍ଷ୍ଟ ଇୟର କିମ୍ବା ସେକେଣ୍ଡ ଇୟର, ସେଟା କେନ୍ ବୁକ୍ ରେ ଦିଆଯାଇଛେ ଇଂଲିଶର? ଇନଭିଟେସନ ଟୁ ଇଂଲିଶ 4। କେନେ ଦିଆଯାଇଛେ? Invitation to English 4। ତ ଫାର୍ଷ୍ଟ ଇୟର ନେ କେତେ ଚାପ୍ଟର ତମକେ ଦିଆଯାଇଛେ ଆଉ ସେକେଣ୍ଡ ଇୟର ନେ କେତେ ଚାପ୍ଟର ତମକେ ଦିଆଯାଇଛେ? ଫାର୍ଷ୍ଟ ଇୟର ଯେନ୍ଟା ଦିଆଯାଇଛେ, ହେଟା ଫାର୍ଷ୍ଟ ଇୟର ଷ୍ଟୁଡେଣ୍ଟ ପଢ଼ବ। ସେକେଣ୍ଡ ଇୟର ଯେନ୍ଟା ଦିଆଯାଇଛେ, କେତେ ଷ୍ଟୁଡେଣ୍ଟ କାଣା ଭାବସନ୍ ହେଟା, ତ ଯେନ୍ଟା ଆମକେ ସେକେଣ୍ଡ ଇୟର ରେ ଦିଆଯାଇଛେ, ଆମେ ସେଟା ଏକା ପଢ଼ମୁ ନାଇଁ, ସେନ୍ତି ହଉଛେ ଭୁଲ। ତ ସେକେଣ୍ଡ ଇୟର ରେ ଯେନ୍ଟା ଦିଆଯାଇଛେ, ତମେ first year plus second year ଦୁଇଟା ତମେ ପଢ଼ବ ବଏଲେ ଏକା ତମେ ଯେନ୍ କ୍ୱେଶ୍ଚିନ୍ ଆଇଲେ ବି ତା କାଁ କରିପାରବ କି ଟେକଲ କରିପାରବ ବା ସଲଭ କରିପାରବ। ତ ତମର ଯେନ୍ ଇନଭିଟେସନ ଟୁ ଇଂଲିଶ 4 ଅଛେ, ଇନେ ପାଖାପାଖି 10ରୁ 12ଟା ଚାପ୍ଟର ଅଛେ। ସେମାନଙ୍କର ଭିତରୁ କରି ଫାର୍ଷ୍ଟ ଯେନ୍ ତମର ଚାପ୍ଟର ଅଛେ, ତମର ଯେନ୍ ଫାର୍ଷ୍ଟ ଚାପ୍ଟର ଅଛେ କେନେ? +2 ଇଂଲିଶ, ହେଲା, +2 ଇଂଲିଶ କେନ୍ଟା? +2 English Invitation to English 4। ଇନେ ଯେନ୍ ଅଛେ, ଇନର ତମର ଯେନ୍ ଫାର୍ଷ୍ଟ ଚାପ୍ଟର ଅଛେ, ଚାପ୍ଟର 1 ଯେନ୍ଟା, କେନ୍ଟା? ଚାପ୍ଟର 1 ବା ତମର ଯେନ୍ ଫାର୍ଷ୍ଟ ଟପିକ ଅଛେ ଚାପ୍ଟର 1, ସେଟା ହଉଛେ କାଉଣ୍ଟେବଲ, କାଣା ଦିଆଯାଇଛେ? କାଉଣ୍ଟେବଲ ଏଣ୍ଡ ଅନକାଉଣ୍ଟେବଲ ନାଉନ୍ସ। କାଣା ଲେଖା ହେଇଛେ? କାଉଣ୍ଟେବଲ ଏଣ୍ଡ ଅନକାଉଣ୍ଟେବଲ ନାଉନ୍ସ। ଇଟା ହଉଛେ ତମର ଚାପ୍ଟର 1 ବା first chapter of your grammar text book, Invitation to English 4। ତ ଦେଖୁଁ ଆମେ ଇ ଚାପ୍ଟର କାଜି ଟିକେ ପଢ଼ି ଦେଖୁଁ, ବୁଝବାର୍ ଚେଷ୍ଟା କର୍ମା କାଣା ଦିଆଯାଇଛେ କାଣା ନାଇଁ। ଦେଖ, ଇନେ ଲେଖା ହେଇଛେ କାଉଣ୍ଟେବଲ ଏଣ୍ଡ ଅନକାଉଣ୍ଟେବଲ ନାଉନ୍ସ। କାଣା ଲେଖା ହେଇଛେ? କାଉଣ୍ଟେବଲ ଏଣ୍ଡ ଅନକାଉଣ୍ଟେବଲ ନାଉନ୍ସ। ତ ଇ ଚାପ୍ଟର କେ ଆମେ କାଁ କର୍ମା, ଟିକେ ବେସିକ ପଢ଼ମା, ତାପରେ ଆଉ ଟିକେ ମାନେ ତାକେ ଯେନ୍ ଆଡଭାନ୍ସ ଜିନିଷ ଦିଆଯାଇଛେ ପଢ଼ମା, ଆର୍ କେନ୍ ଟାଇପର କ୍ୱେଶ୍ଚିନ୍ ହଉଛେ ବା କେନ୍ତି କରି ଆମେ ଏନର କ୍ୱେଶ୍ଚିନ୍ କେ ଟେକଲ କରି ପାରମା, ଇନ ଡେପ୍ଥ କେନ୍ତି କରି ଆମେ ଜାନି ପାରମା, ସେଟା ଆମେ ଦେଖମା। ତ ଦେଖିଦଉଁ ଫାର୍ଷ୍ଟ ଆମେ, ତ କାଁଟା ଲେଖା ହେଇଛେ କି ନାଇଁ, କାଉଣ୍ଟେବଲ ଏଣ୍ଡ ଅନକାଉଣ୍ଟେବଲ ନାଉନ୍ସ। ତାର ଅର୍ଥ କାଣା ଦିଆଯାଇଛେ? କାଉଣ୍ଟେବଲ ନାଉନ୍ସ ଆଉ ଅନକାଉଣ୍ଟେବଲ ନାଉନ୍ସ ଦୁଇଟା ଆମେ ପଢ଼ମା ଏଇନେ। କାଉଣ୍ଟେବଲ ନାଉନ୍ସ କାଁଟା ଆଉ ଅନକାଉଣ୍ଟେବଲ ନାଉନ୍ସ କାଁଟା, କେନ୍ତି କରି ସେମାନକେ ଚିହ୍ନମା, କେନ୍ତି କରି ସେମାନକେ ୟୁଜ କର୍ମା, ସେନୁ କେନ୍ତି କେନ୍ତି କ୍ୱେଶ୍ଚିନ୍ ଆସି ପାରବା। ଓକେ, ଫାର୍ଷ୍ଟ ପଏଣ୍ଟ ମତେ ତମେ କହ, ସେ କାଉଣ୍ଟେବଲ ଅନକାଉଣ୍ଟେବଲ କଥା ଛାଡ଼, ନାଉନ୍ ତ ଆମକେ ଜାନବାକେ ପଡ଼ବା। ନାଉନ୍ ଜାନଲେ ତ ଆମେ ସେମାନକେ କେନ୍ଟା କାଉଣ୍ଟେବଲ, କେନ୍ଟା ଅନକାଉଣ୍ଟେବଲ ବୋଲି କହିପାରମା, ହେଟା ପରର କଥା, ହେଟା ହଉଛେ ନେକ୍ସଟ ଜିନିଷ। ତ ନାଉନ୍ କାଏଁଟା? ତମକେ ମୁଇଁ ପଚରାମି, ନାଉନ୍ କାଏଁଟା? ନାଉନ୍ ଯେହେତୁ ତମେ ଅଲରେଡି +2 ପଢ଼ଲ ନେ, ତମେ ଜାନି ପାରିଛ, ନାଉନ୍ ହଉଛେ ଗୁଟେ ନେମିଂ ୱାର୍ଡ। କାଏଁଟା ଏଇଟା? ନେମିଂ ୱାର୍ଡ। ତ ଯେକୌଣସି ଗୁଟେ ମାନେ ନାଁକେ ବୁଝଉଥିସି, ତାକେ ଆମେ କାଁ ବୋଲି କହିସୁଁ? ତାକେ ଆମେ କହିସୁଁ ନାଉନ୍। କାଁ ବୋଲି କହିସୁଁ? ନାଉନ୍। ନାଉନ୍ କେ କୁହାଯାଇସି ନେମିଂ ୱାର୍ଡ। କାଁ କାଜି ନେମିଂ ୱାନ୍ କହିନି ମୁଇଁ ତମକେ? ନେମ୍ କେ ବୁଝଉଥିବା। ନେମ୍ ବୋଇଲେ କାଁଟା? ନାମ, ଯେକୌଣସି ଗୋଟେ ନାମକେ ବୁଝଉଥିବା। ଏବେ ତମେ ମତେ ପଚରାବ, କେନ୍ କେନ୍ ଜିନିଷର ନାମକେ ବୁଝାଲେ ତାକେ ଆମେ ନାଉନ୍ ବୋଲି କହିପାରମା। ଦେଖ, 1 ନମ୍ବର ପଏଣ୍ଟ ମନେ ରଖବ ତମେ, ପର୍ସନ ମାନକର ନାଁ କେ ଯଦି ବୁଝଉଛେ, ପର୍ସନ ବୋଇଲେ ଓଡ଼ିଆ ନେ କାଁଟା? ବ୍ୟକ୍ତି। ପର୍ସନ ବୋଇଲେ ଓଡ଼ିଆ ନେ କାଁଟା? ବ୍ୟକ୍ତି। ବ୍ୟକ୍ତି ମାନକର ନାଁ କେ ବୁଝଉଛେ ବୋଇଲେ ଆମେ ତାକେ ନାଉନ୍ ବୋଲି କହିପାରମା। ଯେନ୍ତି କି ଆମେ କହିପାରମା ଡକ୍ଟର। ଡକ୍ଟର ଗୁଟେ କିଏ? ଡକ୍ଟର ଗୁଟେ ବ୍ୟକ୍ତି। ଧରିକିନି ଆମେ ଲେଖମା ଟିଚର। ଟିଚର ଗୁଟେ କିଏ? ଟିଚର ଗୁଟେ ବ୍ୟକ୍ତି। ତ ଡକ୍ଟର ହେଲା, ଟିଚର ହେଲା, ଧରିନିଅ ଆମେ ବୟ ଲେଖମା। କାଁଟା ଲେଖମା? ବୟ ଲେଖମା। ଆର୍ କାଁଟା ଲେଖମା? ଗର୍ଲ ଲେଖମା। ତ ଗୁଟେ ପିଲା ହେଲା, ଗୁଟେ ଝିଅ ହେଲା, ଟିଚର ହେଲା, ଡକ୍ଟର ହେଲା, ଇମାନେ ସବୁ ନିହାତି ଗୁଟେ ବ୍ୟକ୍ତି ଏକା ହେଇଥିବେ। ତ ଆମେ ଜାନନା ଯେ ବ୍ୟକ୍ତି ମାନକର ନାଁ କେ ଯିଏ ବୁଝାସି, ସେ ହେବା ନାଉନ୍। ତ ଇମାନକେ ଆମେ ନାଉନ୍ ବୋଲି କହିପାରମା ଇଂଲିଶ ନେ। ଫାର୍ଷ୍ଟ ପଏଣ୍ଟ ଗଲା ଏଇଟା। 2 ନମ୍ବର ପଏଣ୍ଟ ଆମେ ଦେଖମା ଯେ କେବଳ ବ୍ୟକ୍ତି ବୋଲି ନାଇଁ, ପର୍ସନ, ପ୍ଲେସ୍। ପ୍ଲେସ୍ ଅର୍ଥ କାଁଟା? ସ୍ଥାନ। ପ୍ଲେସ୍ ଅର୍ଥ ସ୍ଥାନ। ଯେକୌଣସି ଗୁଟେ ପ୍ଲେସ୍ ବା ସ୍ଥାନର ବି ତ ନାଁ ଅଛେ। ଏବେ ଯେନ୍ତି ଗୁଟେ ବ୍ୟକ୍ତିର ନାଁ, ଯେନ୍ ମାନେ ଚିକିତ୍ସା କରସି ଡକ୍ଟର ବୋଲି କହେନା, ଯେନ୍ ପଢ଼ାସି ଟିଚର ବୋଲି କହେନା, ଗୁଟେ ଲୋକ ବୟ ବୋଲି କହେନା, ଆମେ ଝିଅକେ ଆମେ କାଁଟା ଗର୍ଲ ବୋଲି କହେନା, ସେନ୍ତି ଭଲିଆ ବ୍ୟକ୍ତିର ଯେନ୍ତି ନେମିଂ ଅଛେ ବା ନାଁ ଦିଆଯାଇଛେ, ଜାଗା ମାନକର ବି ନାଁ ଥିବା। ଯେନ୍ତି ମୁଇଁ କହେମି ଫିଲ୍ଡ। ଫିଲ୍ଡ ହଉଛେ ଗୁଟେ ପ୍ଲେସ୍। କାଁ କାଜି ଏନ୍ତି ଜାଗା ଯେନେ ଆମେ ଗେମ୍ ସ୍ପୋର୍ଟସ ଖେଲୁଛେଁ, ତାକେ ଫିଲ୍ଡ ବୋଲି ନେମ୍ କରାଯାଇଛେ। ସେନ୍ତି ବୋଲି ଆମେ କହିପାରମା ପାର୍କ। ପାର୍କ ଗୁଟେ ବି କାଁଟା ଜାଗା ଏକା ବୁଝଉଛେ ଏଇଟା। ଧରିନିଅ ଆମେ କହେମା ସିଟି। ସିଟି କାଣା ହେବା? ସିଟି ଗୁଟେ ଜାଗା ହେବା। ଧରିନିଅ ଟାଉନ ଲେଖା ହେଇଛେ, ଟାଉନ କାଣା ହେବା? ଜାଗା ହେବା। ସିଟି ହେଲା, ଟାଉନ ହେଲା, ତମର କାଣା କିନି ଏଇଟା ପାର୍କ ଲେଖା ହେଇଛେ, ଫିଲ୍ଡ ଲେଖା ହେଇଛେ, ଧରିନିଅ କ୍ଲାସରୁମ୍ ଲେଖା ହେଇଥିବା, ଇ ସବୁ ଗୁଟେ ଜାଗାକେ ବୁଝଉଛେ। ଫିଲ୍ଡ ଗୁଟେ ଜାଗା, ପାର୍କ ଗୁଟେ ଜାଗା, ସିଟି ମାନେ ସହର ଗୁଟେ ବଡ଼ ଜାଗାକେ ବୁଝାଲା, ଆଉ ଟିକେ ଛୋଟ ଟାଉନ ବୋଲି କହୁଛୁଁ, କ୍ଲାସରୁମ୍ ଯେନେ ପାଠ ପଢ଼ା ଯାଉଛେ। ତ ଇ ସବୁ ତମର କାଣା କିନି field, park, city, town, classroom, ଇ ମାନେ ସବୁ ଗୁଟେ ଜାଗା, ଜାଗାକେ ନାଁ ଦିଆଯାଇଛେ। କେନ୍ଟାକେ ଫିଲ୍ଡ, କେନ୍ତି ଜିନିଷ୍ କେ ମାନେ କେନ୍ତି ପ୍ଲେସ୍ କେ ପାର୍କ, କେନ୍ଟା ସିଟି, କେନ୍ଟା ଟାଉନ, କେନ୍ଟା କ୍ଲାସରୁମ୍। ତ ଇମନକେ ଆମେ କାଁ ବୋଲି କହେମା? ନାଉନ। ଇମନେ କାହାକେ ବୁଝାଲେ? ପ୍ଲେସ୍ ବା ସ୍ଥାନର ନାଁକେ। 3 ନମ୍ବର ଆମେ ଦେଖମା ପର୍ସନ, ପ୍ଲେସ୍ ବୋଇଲେ ନାଇଁ ହୁଏ, ପର୍ସନ, ପ୍ଲେସ୍, ଥିଙ୍ଗ। ଥିଙ୍ଗର ଅର୍ଥ କାଁଟା? ଜିନିଷ ବା ବସ୍ତୁ। ତ ଆମେ କହିପାରମା ଜିନିଷ। ତ ଆମେ ବ୍ୟକ୍ତି ମାନକର ନାଁ ଦେଖନା, ସ୍ଥାନର ନାଁ ଦେଖନା, ଜିନିଷ ମାନକର ବି ନାଁ ଅଛେ। ଏବେ ଯେନ୍ତି ଆମେ ବାଇକ୍ କେ ଦେଖାମା, ବାଇକ୍ କେ ଦେଖାମା, ତାକେ ଆମେ କାଁ ବୋଲି କହେମା କିନି? ତାକେ ଆମେ କହେମା କାର। କାଁ କାଜି କାର ବୋଲି ନାଇଁ କହିପାରୁ, ତାକେ ବାଇକ୍ ବୋଲି ନାଁ ଦିଆଯାଇଛେ। ତ ବାଇକ୍ ବୋଲି ଜିନିଷ ସେଟା ଗୁଟେ। ଧରିନିଅ ଆମେ କହେମା ପେନ୍, ପେନ୍ କେ ପେନ୍ ବୋଲି ନାଁ ଦିଆଯାଇଛେ। ଧରିନିଅ ଯୋ ଆମେ କହେମା ଏବେ, ବାଇକ୍ କହେନା, ପେନ୍ କହେନା, ଧରିନିଅ ଆମେ କହେମା ବ୍ୟାଗ, ବ୍ୟାଗ କେ କାଣା? ବ୍ୟାଗ ବୋଲି ନେମ୍ ଦିଆଯାଇଛେ। ଧରିନିଅ ଆମେ କହେମା ଏବେ କାଣା କି ନାଇଁ, ବାଇକ୍ ବୋଲି କହେନା, ପେନ୍ ବୋଲି କହେନା, ବ୍ୟାଗ ବୋଲି କହେନା। ଧରିନିଅ ମୁଇଁ ଏବେ କହେମି ଚେୟାର ବୋଲି କହେମି। କାଣା ବୋଲି କହେମି? ଚେୟାର ବୋଲି କହେମି। ଧରିନିଅ ଯୋ ଆମେ କାଁ ବୋଲି କହେମା କି ନାଇଁ, ଆମେ ମୋବାଇଲ ବୋଲି କହେମା। ତ ଏବେ ଦେଖ, ଇନେ ଯେତେ ବି ଆମେ ଲେଖନି ଏବେ, ବାଇକ୍ ହେଲା, ପେନ୍ ହେଲା, ବ୍ୟାଗ ହେଲା, ଏଟା ତମର ଚେୟାର ହେଲା, ମୋବାଇଲ ହେଲା, ଇ ସବୁ ଗୁଟେ ଗୁଟେ ଜିନିଷ ଏଟା, ଇ ସବୁ ଗୁଟେ ଗୁଟେ ଥିଙ୍ଗ ଏଟା ବନା ଯାଇଛେ ଇମନକେ। ତ ଆମେ ଦେଖନା ଯେ ଗୁଟେ ଜିନିଷ ମାନକର ବି ନାଁ ଥିସି, ତ ଇମନକେ ଆମେ ନାଉନ ବୋଲି କହିପାରମା। କେବଳ ଏତ୍କି ନାଇଁ ସେ, ତମର ପର୍ସନ, ପ୍ଲେସ୍, ଥିଙ୍ଗ ନାଇଁ ସେ, ଗୁଟେ କ୍ୱାଲିଟି। କାଏଁଟା? ଗୁଟେ କ୍ୱାଲିଟି, ଗୁଟେ ଗୁଣର ନାଁ କେ ବି ଆମେ କାଁ ବୋଲି କହିପାରମା? ଗୁଣର ନାଁ କେ ବି ଆମେ ନାଉନ ବୋଲିକରି କହିପାରମା। ଯେନ୍ତି ମୁଇଁ ଏଙ୍ଗର ଲେଖମି, ଏଙ୍ଗରର ଅର୍ଥ କାଏଁଟା? ରାଗ। ରାଗ ହଉଛେ ଗୁଟେ ଗୁଣ, ଯେନ୍ଟା କି ଆମେ ଇ ଏଙ୍ଗର କ୍ୱାଲିଟି ଆମର ଭିତରେ ଅଛେ ବୋଲେ ତ ଆମେ ଏଙ୍ଗରି ଫିଲ୍ କରୁଛେଁ। ଧରିନିଅ ମୁଇଁ ଜେଲସି ଲେଖମି, କାଁଟା ଲେଖମି? ଜେଲସି। ଜେଲସି ମାନେ କାଣା? ଈର୍ଷା। ଈର୍ଷା ହଉଛେ ଗୁଟେ ଗୁଣର ନାଁ ଏଟା। କାଇଣ୍ଡନେସ୍ ଲେଖା ହେବା, କାଁଟା ଲେଖା ହେବା? କାଇଣ୍ଡନେସ୍। କାଇଣ୍ଡନେସ୍ କାଏଁଟା? କାଇଣ୍ଡନେସ୍ ହଉଛେ ତମର ଗୁଟେ ଗୁଣ। ତ ଏବେ ମତେ କହ, ନାଉନ କାଏଁଟା? ନାଉନ ହଉଛେ ଏନ୍ତି ୱାର୍ଡ ଯେନ୍ଟା କି ନେମିଂ ୱାର୍ଡ ବୋଲି କହେସୁଁ। ନେମିଂ କାଁ କାଜି କହୁଛେଁ? ସେମାନେ ନେମ୍ କେ ବୁଝଉଛନ୍। ନେମ୍ କେ ବୋଇଲେ କାଏଁଟା? ନାମ କେ। ନାମ ବୋଇଲେ ତମେ ଖାଲି ନାଇଁ ବୁଝ ଯେ ତମର ନାଁ ଆର୍ ଆମର ନାଁ ଅଛେ ବୋଇଲେ ବ୍ୟକ୍ତି ମାନକର ଖାଲି ନାଁ ଥିସି କେଁ? ଡକ୍ଟର, ଟିଚର, ବୟ, ଗର୍ଲ, ଇମାନକେ ସବୁ ନେମିଂ କରାଯାଇଛେ। ପ୍ଲେସ୍ ମାନକେ ବି ନାଁ ଦେଇଛେଁ, କେନ୍ଟା ଫିଲ୍ଡ, କେନ୍ଟା ପାର୍କ, କେନ୍ଟା ସିଟି, କେନ୍ଟା ଟାଉନ, ହେଲା, ଇ ସବୁ ନାଁ ଦିଆଯାଇଛେ। ଏତ୍କି ନାଇଁ, ଥିଙ୍ଗ ମାନକେ ବି ନାଁ ଦିଆଯାଇଛେ। ବାଇକ୍, ବାଇକ୍ କେ ଦେଖିକରି ମୁଇଁ କାର ବୋଇଲେ ନାଇଁ ହୁଏ, କାଁ ଯେ ବାଇକ୍ ବୋଲି ନାଁ ଦିଆଯାଇଛେ। ପେନ୍ କେ ଦେଖିକରି ମୁଇଁ ତମକେ କହେମି ଯେ ପେନସିଲ, ନାଇଁ ହେଇପାରେ, ହେଟା ହଉଛେ ପେନ୍ ବୋଲି ନାଁ ଦିଆଯାଇଛେ। ବ୍ୟାଗ କେ ଦେଖିକରି ମୁଇଁ କହିପାରମି କି this is bottle ବୋଲି, ନାଇଁ, ଏଟା ତମକେ କାଣା ବ୍ୟାଗ ବୋଲି ନାଁ ଦିଆଯାଇଛେ। Bike, pen, bag, chair, mobile, ଇ ସବୁ ଥିଙ୍ଗ ଏଟା ବନେଇଛେଁ ଆମେ। ଇ ଜିନିଷ ମାନକେ ତ ଆମେ ଦେଖି ପାରୁଛାଁ, ପର୍ସନ କେ ଦେଖି ପାରୁଛାଁ, ପ୍ଲେସ୍ କେ ଦେଖି ପାରୁଛାଁ, ଥିଙ୍ଗ କେ ଦେଖି ପାରୁଛାଁ, ସେମାନକେ ଦେଖି ପାରୁଛାଁ, ସି ଆଉ ସେମାନକେ ଫିଲ୍ କରି ପାରୁଛାଁ, ଟଚ୍ କରି ପାରୁଛାଁ। କିନ୍ତୁ କ୍ୱାଲିଟି ମାନକେ ଆମେ କାଣା ସେମାନକେ ଦେଖି ନାଇଁ ପାରୁ କି ସେମାନକେ ଟଚ୍ ନାଇଁ କରି ପାରୁ। ସେମାନକେ ଆମେ କାଣା ଖାଲି ଫିଲ୍ କରି ପାରମା, ରାଗବାରଟା ଆମେ ଦେଖି ପାରମା କେଁ କି ସେ ଟଚ୍ କରି ପାରମା, ଫିଲ୍ କରି ପାରମା ସେ ରାଗୁଛେ ବୋଲି କରି। ଜେଲସି କେ ଫିଲ୍ କରି ପାରମା, ଈର୍ଷା, କାଇଣ୍ଡନେସ୍, ଗୁଟେ ଲୋକର ଭିତରେ ଦୟା ଭାବ ଅଛେ, ଆମେ ତାକେ ଜାନି ପାରମା, ତାକେ ଫିଲ୍ କରି ପାରମା, କିନ୍ତୁ ଦେଖି ନାଇଁ ପାରୁ। ତ କେତେ ପର୍ସନ ହେଲା, ପ୍ଲେସ୍ ହେଲା, ହେଲା, ଥିଙ୍ଗ ହେଲା, ତମେ ବ୍ୟକ୍ତି, ସ୍ଥାନ, ଜିନିଷ, ସେମାନଙ୍କର ନାଁ ଥିସି, ସେମାନକେ ଦେଖି ପାରସୁଁ ଆମେ, ସେମାନକେ ଆମେ କାଁ କରି ପାରମା, ଟଚ୍ କରି ପାରମା। କିନ୍ତୁ ଆଉ କ୍ୱାଲିଟି ମାନଙ୍କର ବି ନାଁ ଥିସି, ଯେନ୍ ମାନକେ ଆମେ ଦେଖି ନାଇଁ ପାରୁଁ କି ଟଚ୍ ନାଇଁ କରି ପାରୁଁ, କିନ୍ତୁ ସେମାନକେ ଫିଲ୍ କରି ପାରମା। ତ ସେମାନକେ ବି ନାଁ ଦିଆଯାଇଛେ। ତ ଆମେ କହିପାରମା ପର୍ସନ ହେଲା, ପ୍ଲେସ୍ ହେଲା, ଥିଙ୍ଗ ହେଲା, କ୍ୱାଲିଟି ହେଲା, ଇ ସବୁ ଜିନିଷର ନେମ୍ କେ ଆମେ କାଁ ବୋଲି କହେମା? ଇମନକେ ନାଉନ ବୋଲି କହେମା। ତ ନାଉନ ତମେ ବୁଝି ପାରଲା ପରେ ଏବେ ଆମେ ଦେଖମା, ନାଉନ ତ ବୁଝି ପାରନା, ତ ତମର ଚାପ୍ଟରରେ ଯେନ୍ ଦିଆଯାଇଛେ, କାଁ ବୋଲି ଦିଆଯାଇଛେ ସେଟା, ସେନେ ଲେଖା ହେଇଛେ କାଉଣ୍ଟେବଲ ନାଉନ୍ସ ଏଣ୍ଡ ଅନକାଉଣ୍ଟେବଲ ନାଉନ୍ସ। ତ ଏବେ ଦେଖଲ ତମେ ଯେ ନାଉନ କାଁଟା? ନାଉନ ହଉଛେ ଏନ୍ତି ମାନେ ୱାର୍ଡ ଯେନ୍ଟା ଗୁଟେ ନାଁ କେ ବୁଝାବା। ପର୍ସନ ହେଲା, ପ୍ଲେସ୍ ହେଲା, ଥିଙ୍ଗ ହେଲା, କ୍ୱାଲିଟି ହେଲା, ଯେକୌଣସି ଜିନିଷର ନାଁ କେ ବୁଝାଲେ ନାଉନ। କିନ୍ତୁ ତମକେ କହେଲା ଯେ ଇନେ ଆମେ ଖାଲି ନାଉନ ନାଇଁ ପଢୁଁ ପରେ, କାଉଣ୍ଟେବଲ ନାଉନ ପଢମା, ଆଉ କାଣା ପଢମା? ଅନକାଉଣ୍ଟେବଲ ନାଉନ। କାଉଣ୍ଟେବଲ ନାଉନ ପଢମା, ଆଉ କାଣା ପଢମା? ଅନକାଉଣ୍ଟେବଲ ନାଉନ। ତ କାଉଣ୍ଟେବଲ ନାଉନ କାଁଟା, ଅନକାଉଣ୍ଟେବଲ ନାଉନ କାଁଟା, ଏଟାକେ ଆମେ କ୍ଲିୟରଲି ବୁଝି ପାରଲା ପରେ ଏଖା ଯେତେ ଆକ୍ଟିଭିଟି ଦିଆଯାଇଛେ, ସେ ଆକ୍ଟିଭିଟି ମାନେ ଆମେ କରି ପାରମା। ନେକ୍ସଟ କ୍ଲାସ ମାନକେ ଆକ୍ଟିଭିଟି କରମା ସବୁ ଆମେ। ଦେଖ, ଫାର୍ଷ୍ଟ ଜିନିଷ, ଗୁଟେ ଜିନିଷ କହ, ଇନେ କାଉଣ୍ଟେବଲ ଲେଖା ହେଇଛେ। କାଣା କାଉଣ୍ଟେବଲ ଲେଖା ହେଇଛେ? ଇ ଯେନ୍ କାଉଣ୍ଟର ଅର୍ଥ ହଉଛେ ଗଣିବା। କାଉଣ୍ଟର ଅର୍ଥ କାଁଟା? ଗଣିବା। ଗୁଟେ ଜିନିଷ କେ ଗଣସୁଁ ଆମେ କେନ୍ତି କରି? ଆମେ ଗୁଟେ ଜିନିଷ ଯାହା ବି ହେଲା, ପିଲା ମନକେ ହେଲା, ଝିଅ ମନକେ ହେଲା, ଟେବଲ, ଚେୟାର, ଯେନ୍ଟା କେ ବି ତମକେ ଗଣେଇ କରବା, ଗୁଟେ ଲୋକ ଗଣ ବୋଲି କହେବା। କାଁ ବୋଲି ଗଣମା ଆମେ? 1, 2, 3, 4, ଏନ୍ତି ବୋଲି ଗଣସୁଁ ନମ୍ବର ବ୍ୟବହାର କରି କରି। 1, 2, 3, 4 କେ ଆମେ କାଁ ବୋଲି କହେମା? ନମ୍ବର୍ସ। କାଁ ବୋଲି କହେମା? ନମ୍ବର୍ସ। ତ ଯେନ୍ ଯେନ୍ ନାଉନ ମନକେ ଆମେ ଗଣି ପାରମା, ସିମ୍ପଲି ମନେ ରଖ, ଯେନ୍ ଯେନ୍ ନାଉନ ମନକେ ଆମେ, କାଉଣ୍ଟର ଅର୍ଥ ଗଣିବା, ଯେନ୍ ଯେନ୍ ନାଉନ ମନକେ ଆମେ ଗଣି ପାରମା ବୋଇଲେ କାଁଟା, 1, 2, 3, 4, 5, 6 ଏନ୍ତି ଲଗେଇ ପାରମା, ଆଉ ଗଣି ପାରମା, ସେମନକେ ଆମେ କହେମା କାଉଣ୍ଟେବଲ ନାଉନ୍ସ। କାଣା ବୋଲି କହେମା? କାଉଣ୍ଟେବଲ ନାଉନ୍ସ। ଯେନ୍ ନାଉନ ମନକେ ଦେଖ, ଅନକାଉଣ୍ଟେବଲ ଲେଖା ହେଇଛେ, ଇନେ ଦେଖ, କାଉଣ୍ଟେବଲ ବୋଇଲେ ତ ଗଣି ପାରମା ଯେନ୍ ନାଉନ କେ, ଆମେ ବୁଝି ପାରଲ। ଇନେ ଅନ୍ ଲେଖା ହେଇଛେ। ଦେଖ, ଗୁଟେ ଜିନିଷ ବୁଝ, ଇ ଅନ୍ ର ଅର୍ଥ ହଉଛେ not. ଇ ଅନ୍ ର ଅର୍ଥ କାଁଟା? Not. ତାର ଅର୍ଥ ଯେନ୍ ମାନେ not କାଉଣ୍ଟେବଲ, ଯେନ୍ ମାନେ କାଉଣ୍ଟେବଲ ନାଇଁ ସେ, ଯେନ୍ ମାନକେ ଗଣି ନାଇଁ ପାରୁଁ, ସେମନକେ ଆମେ କାଣା ବୋଲି କହିସୁଁ? ସେମନକେ ଆମେ ଅନକାଉଣ୍ଟେବଲ ବୋଲି କହିସୁଁ। ସିମ୍ପଲ ଜିନିଷଟା ବୁଝି ପାରଲ? ତ ମତେ ଗୁଟେ ଜିନିଷ କହ, ଯେନ୍ ନାଉନ କେ ଆମେ କାଉଣ୍ଟ କରି ପାରମା, ଯେନ୍ ନାଉନ କେ ଆମେ କାଉଣ୍ଟ କରି ପାରମା, ଗଣି ପାରମା, କାଉଣ୍ଟ କରି ପାରମା, ତାକେ କାଣା ବୋଲି କହେମା? ତାକେ କହେମା କାଉଣ୍ଟେବଲ ନାଉନ। ଦେଖବ ତମେ ଯେନ୍ ନାଉନ ମାନେ ବି, ଯେନ୍ ନାଉନ କେ ଆମେ not କାଉଣ୍ଟେବଲ, ଯେନ୍ ମାନକେ କାଉଣ୍ଟ ନାଇଁ କରି ପାରୁଁ, କାଣା ନାଇଁ କରି ପାରୁଁ? କାଉଣ୍ଟ ନାଇଁ କରି ପାରୁଁ, ଗଣି ନାଇଁ ପାରୁଁ, ସେମନକେ କାଣା ହେବା? ସେମନକେ କହେମା ଆମେ ଅନକାଉଣ୍ଟେବଲ ନାଉନ। ଏତ୍କି କ୍ଲିୟର ବୋଲି ଆଶା କରୁଛେଁ ମୁଇଁ। ତ କେନ୍ତି କରି ଆମେ ଜାନମା ଯେ କେନ୍ ନାଉନ କାଉଣ୍ଟେବଲ, କେନ୍ ନାଉନ କାଉଣ୍ଟେବଲ ନାଇଁ ସେ? ତ ଦେଖନା ଆମେ ଯେ ନାଉନ ବଏଲେ ତ ନାଁ କେ ବୁଝଉଛେ, ପର୍ସନ ହେଲା, ପ୍ଲେସ୍ ହେଲା, ଥିଙ୍ଗ ହେଲା, କ୍ୱାଲିଟି ହେଲା, ଇ ସବୁ ଜିନିଷ କେ। ପୁଣି ଦେଖନା ଯେ ଯେନ୍ ନାଉନ ମାନକେ ଆମେ ଗଣି ପାରମା କାଉଣ୍ଟେବଲ ବୋଲି କହେନା ସେମାନଙ୍କର ଭିତରୁ, ଯେନ୍ଟାକେ ଗଣି ନାଇଁ ପାରୁ ବା କାଉଣ୍ଟ ନାଇଁ କରି ପାରୁ, ଅନକାଉଣ୍ଟେବଲ ନାଉନ ବୋଲି କହେନା। ତ କେନ୍ତି କରି ଆମେ ଜାନମା ଯେ କେନ୍ଟାକେ ଗଣି ପାରମା, କେନ୍ଟାକେ ନାଇଁ ଗଣି ପାରୁ? ତାର ଲାଗି ବୋଲି କିଛି କ୍ରାଇଟେରିଆ ଅଛେ ବା କିଛି ରୁଲ୍ସ ଅଛେ, ସେ ତା ପଏଣ୍ଟ ମାନକେ ଆମେ ମାର୍କ କରବାକେ ପଡ଼ବା। ସେଟା ମାନକେ ଦେଖଲେ ଏକା ଆମେ କହି ପାରମା ଯେ ଗୁଟେ ନାଉନଟା କାଉଣ୍ଟେବଲ ନାଉନ କି ଅନକାଉଣ୍ଟେବଲ ନାଉନ, ଆଉ ତାକେ ସେଣ୍ଟେନ୍ସ ନେ ଠିକ୍ କରି ୟୁଜ କରି ପାରମା, ଯେନ୍ ତମର କ୍ୱେଶ୍ଚିନ୍ ଆଇବା ତାକେ ଆମେ କରିଦେଇ ପାରମା। ତ ଦେଖ, 1 ନମ୍ବର ପଏଣ୍ଟ ମନେ ରଖବ, ଯେନ୍ ତମର କାଉଣ୍ଟେବଲ ନାଉନ ଥିସି, କାଣା ଥିସି? କାଉଣ୍ଟେବଲ ନାଉନ ଥିସି। ତ କାଉଣ୍ଟେବଲ ନାଉନ ର ତମର କାଣା ଦୁଇଟା ଫର୍ମ ଥିସି। କେତେଟା ଫର୍ମ ଥିସି? ଦୁଇଟା। ଗୁଟେ କେ କୁହାଯାଇସି ସିଙ୍ଗୁଲାର। କାଣା ବୋଲି କୁହାଯାଇସି? ସିଙ୍ଗୁଲାର। ଆଉ ଗୁଟେ କେ କୁହାଯାଇସି ପ୍ଲୁରାଲ। ଗୁଟେ କୁହାଯାଇସି ସିଙ୍ଗୁଲାର, ଆଉ ଗୁଟେ କୁହାଯାଇସି ପ୍ଲୁରାଲ। ତ ଏବେ ମତେ ତମେ ପଚରାବ, ଆଜ୍ଞା, ସିଙ୍ଗୁଲାର ବୋଇଲେ କାଣା, ପ୍ଲୁରାଲ ବୋଇଲେ କାଣା? ଆମେ ତ ଇଟା ନାଇଁ ଜାନବା, ତାହେଲେ କାଉଣ୍ଟେବଲ କେନ୍ତି ଜାନମୁ ଆମେ? ଓକେ, ଦେଖ, ସିଙ୍ଗୁଲାର ର ଅର୍ଥ କାଣା? ସିଙ୍ଗଲ ଟା କେନୁ ଆଇଛେ? ସିଙ୍ଗଲ। ସିଙ୍ଗୁଲାର ଟା କେନୁ ଆଇଛେ? ସିଙ୍ଗଲ। ସିଙ୍ଗଲ ର ଅର୍ଥ ତମେ ଜାନିଛ ୱାନ୍। ସିଙ୍ଗଲ ର ଅର୍ଥ ୱାନ୍। ୱାନ୍ ମିନ୍ସ କାଣାଟା? ୱାନ୍ ମିନ୍ସ ହଉଛେ ଗୁଟେ। ତ ଦେଖବ ତମେ ଯେନ୍ ଯେନ୍ ନାଉନ୍, ସେଟା ଗୁଟେ ବ୍ୟକ୍ତି ହଉ କିମ୍ବା ଜାଗା ହଉ କିମ୍ବା ତମର ମାନେ ପ୍ଲେସ୍ ହଉ କିମ୍ବା ତମର କାଣା କିନି ଥିଙ୍ଗ ହଉ କିମ୍ବା କ୍ୱାଲିଟି ଯାହା ବି ହଉ, ଗୁଟେ ଜିନିଷ କେ ବୁଝାଲା, ୱାନ୍ କେ ବୁଝାଲା, ସିଙ୍ଗଲ କେ ବୁଝାଲା ବଏଲେ ତମେ ଜାନବ ଯେ ସେ ହଉଛେ ସିଙ୍ଗୁଲାର, ସେ ହଉଛେ ସିଙ୍ଗୁଲାର। ତ ଓଡ଼ିଆ ନେ କହେଲେ କାଁ ବୋଲି କହିସୁଁ ଇଟାକେ? ଏକ ବଚନ। କାଁ ବୋଲି କହେମା ଆମେ? ଏକ ବଚନ। ପ୍ଲୁରାଲ କାଁଟା? ପ୍ଲୁରାଲ, ପ୍ଲୁରାଲିଟି, ଯେନ୍ କି ମାନେ ଏକରୁ ଅଧିକ। ଧରି ନିଅ ଗୁଟେ ଜାଗାର ନାଁ ହେଲା, ଗୁଟେ ବ୍ୟକ୍ତିକେ ବୁଝଉ କିମ୍ବା ଗୁଟେ ତମର ଗୁଣ ଯାହାକେ ବି ବୁଝାଲା, ଯେନ୍ ନାଉନଟା ତମର କାଁଟା କି ନାଇଁ, ଯେନ୍ ନାଉନଟା ଗୁଟେରୁ ଅଧିକ କେ ବୁଝଉଥିବା, ଗୁଟେରୁ ଅଧିକ କେ। ଇନେ ୱାନ୍ କେ ବୁଝାଲା, ଇନେ ମୋର୍ ଦେନ୍ ୱାନ୍। ଇଟା କାଁଟା? ମୋର୍ ଦେନ୍ ୱାନ୍ ବଏଲେ ଗୁଟେରୁ ଅଧିକ। ତ ଗୁଟେରୁ ଅଧିକ ହେଲେ କାଁଟା ହେବା? ସେ ହେବା ପ୍ଲୁରାଲ। ତ ଇଟାକେ ଓଡ଼ିଆ ନେ କହେଲେ କୁହାଯାଏସି ବହୁ ବଚନ। କାଁ ବୋଲି କହେମା? ବହୁ ବଚନ। ଇନୁ ବୁଝବାକେ ଚେଷ୍ଟା କର, ଏକ ବଚନ। ଏକ ମିନ୍ସ କାଁଟା? ୱାନ୍। ଗୁଟେକେ ବୁଝଉଥିଲେ ହେବା, ୱାନ୍ କେ ବୁଝଉଥିବା ବା ଗୁଟେକେ ବୁଝଉଥିଲେ ସିଙ୍ଗଲ କେ ସିଙ୍ଗୁଲାର ନାଉନ ବୋଲି କହେମା। ବହୁ ମିନ୍ସ କାଁଟା? ବହୁତ ବା ଅନେକ। ବହୁ ମିନ୍ସ କାଁଟା? ବହୁତ ବା କାଁଟା ବୋଲି କହିପାରମା? ଅନେକ। ତ ଗୁଟେରୁ ଅଧିକ କେ ବୁଝଉଥିଲେ ତାକେ କାଁ ବୋଲି କହେମା? ପ୍ଲୁରାଲ। ଏତ୍କି ପତେ କ୍ଲିୟର? ତ ନାଉନ କେ ଆମେ କାଉଣ୍ଟେବଲ କି ଅନକାଉଣ୍ଟେବଲ ବୋଲି ଜାନମା କେନ୍ତି? କାଉଣ୍ଟେବଲ କେ ଗଣି ପାରମା, ଅନକାଉଣ୍ଟେବଲ କେ ନାଇଁ ଗଣି ପାରୁ। ପୁଣି ଆମେ ଦେଖନା ଯେ କେନ୍ତି କି ଜାନମା ଇଟା କାଉଣ୍ଟେବଲ ବୋଲି କରି, ଇଟା କାଉଣ୍ଟେବଲ ନାଉନ ବୋଲି କେନ୍ତି କି ଜାନମା? ତ କାଉଣ୍ଟେବଲ ର ଫାର୍ଷ୍ଟ ପଏଣ୍ଟ ମନେ ରଖବ, ସେ ସିଙ୍ଗୁଲାର ବି ହେସି ଆଉ ପ୍ଲୁରାଲ ବି ହେସି, ବୋଲେ ଏକ ବଚନ ବି ହେସି ଆଉ ବହୁ ବଚନ ବି ହେସି। ତ ଇଟା ହଉଛେ ମାନେ କାଉଣ୍ଟେବଲ ନାଉନ ର ଗୁଟେ ତାର କାଁଟା କି ଇଟା ତାର ପ୍ରପର୍ଟି ବୋଲ ଗୁଣ ଇଟା। ତ ଆମେ ଦେଖମା ଯେ ଇ ସୁନେ ହେଇ ପାରଲା, କିନ୍ତୁ ଯେନ୍ ଅନକାଉଣ୍ଟେବଲ ନାଉନ ଥିସି, କାଣା ଥିସି ଅନକାଉଣ୍ଟେବଲ ନାଉନ, ପଏଣ୍ଟ ମାନେ ମନେ ରଖି ଆନବ ଇଟା, ଅନକାଉଣ୍ଟେବଲ ନାଉନ ଥିସି, ଇ ତମର କାଁଟା କିନି ଏକ ବଚନ ବହୁ ବଚନ ନାଇଁ ହେଇପାରେ। କାଁ କାଜି କାଉଣ୍ଟେବଲ ବୋଲେ ତାକେ ଗଣି ପାରୁଛାଁ, ଗଣି ପାରୁଛାଁ, ଗଣି ପାରୁଛାଁ। କେନ୍ତି ଗଣସା ଆମେ? 1, 2, 3, 4। ତ ଇଟାକେ 1, 2, 3, 4 ଲଗେଇ କରି ଗଣି ପାରୁଛାଁ ବୋଲି ସୁନେ ଇନେ ତମର କାଁଟା କିନି ତମର ଏକ ବି ହେଇପାରବା, ଦୁଇ ବି ହେଇପାରବା, ତିନ ବି, ଚାର ବି ହେଇପାରବା ଇଟା। କିନ୍ତୁ ଅନକାଉଣ୍ଟେବଲ ନାଉନ ତ ଇଟା ଗଣି ନାଇଁ ହୁଏ, not କାଉଣ୍ଟେବଲ, ଇଟା not କାଉଣ୍ଟେବଲ। 1, 2, 3, 4 ଆମେ ଲଗେଇ ନାଇଁ ପାରୁ। ଯଦି 1, 2, 3, 4 ଲଗେଇ ନାଇଁ ପାରୁ ବୋଲେ ଇଟା କେତେବେଲେ ଆମେ ବହୁ ବଚନ କରିପାରମା? ଆମେ ନାଇଁ କରିପାରୁ। ତ ବହୁ ବଚନ ଅନକାଉଣ୍ଟେବଲ ନାଉନ ନାଇଁ ହେଇପାରେ। ତ ବହୁ ବଚନ ନାଇଁ ହେଇପାରେ ବୋଲେ କାଁଟା ତାର ଅର୍ଥ ହେଇଥିବା? ଏଇ ଖାଲି ସିଙ୍ଗୁଲାର ଲେଖା ହେବା। ଏଇ କାଣା ହେବା? ଖାଲି ସିଙ୍ଗୁଲାର। ଇଟା ପ୍ଲୁରାଲ ଥିବା କାଁ? ଇଟାର ପ୍ଲୁରାଲ କେବେ ବି ନାଇଁ ଥାଏ। ତ କେତେଟା ଏକ୍ଜାମ୍ପଲ ଆମେ ଟିକେ ବୁଝିବାର ଲାଗି ଚେଷ୍ଟା କରୁଁ ଯେ ଇ ପଏଣ୍ଟ କେ ଆମେ କେନ୍ତି କରି ବୁଝି ପାରମା, ଇ ପଏଣ୍ଟ କେ ନେଇ କରି ଯେ କାଉଣ୍ଟେବଲ ସିଙ୍ଗୁଲାର ବି ଥିସି, ପ୍ଲୁରାଲ ବି ଥିସି, ଅନକାଉଣ୍ଟେବଲ ପ୍ଲୁରାଲ ନାଇଁ ଥାଇ, ଖାଲି ସିଙ୍ଗୁଲାର ଥିସି। ଇ ଗୁଟେ ପଏଣ୍ଟ ଦେଖନା ଆମେ। ଆର୍ ଅନେକ ଜିନିଷ ଅଛେ ଯେନ୍ ଉପରେ ଆମେ ଜାନି ପାରମା ଯେ ଇଟା କାଉଣ୍ଟେବଲ, ଅନକାଉଣ୍ଟେବଲ। ସେ ପାଞ୍ଚ ଛଟା ପଏଣ୍ଟ ପଢଲା ପରେ ଆମେ ଆକ୍ଟିଭିଟି କରି ପାରମା। ତ ଦେଖୁଁ ଆମେ କାଣା ଦିଆଯାଇଛେ ଯେ ଧରି ନିଆଯାଉ ଆମେ ଲେଖମା, ଦେଖ ଇଆଡ଼େ, ଧରି ନିଆଯାଉ ମୁଇଁ କିଛି କାଉଣ୍ଟେବଲ ନାଉନ ଲେଖୁଛେଁ। କାଣା ଲେଖୁଛେଁ ଇନେ? କାଉଣ୍ଟେବଲ ନାଉନ। ମୁଇଁ ଜାନିଛେଁ ଇଟା କାଉଣ୍ଟେବଲ ବୋଲି, ତ ମୁଇଁ ତମକେ ବୁଝାବାକେ ଲେଖୁଛେଁ ଇନେ। ଦେଖ, 1 ନମ୍ବର ଆମେ ଲେଖନା ବୟ। କାଣା ଲେଖନା? ବୟ। ବୟ ବଏଲେ ପିଲେ ହଉଛେ ଗୁଟେ ପିଲାକେ ବୁଝାବା। ତ ଗୁଟେ ପିଲାକେ ବୁଝାବା ବଏଲେ ଇ ହଉଛେ ସିଙ୍ଗୁଲାର। ଏବେ କହ, ତମେ ଜାନିଛ କି ନାଇଁ, ଇଂଲିଶ ନେ ଯେନ୍ତି ଓଡ଼ିଆ ନେ ଆମେ ମାନେ ଗୁଡ଼ିକ ଲଗେଇ କରି ଏକ ବଚନ ନୁ ବହୁ ବଚନ କରସୁଁ, ଯେନ୍ତି କଲମ ବୋଇଲେ କଲମ ଗୁଡ଼ିକ ବୋଲି କହେମା, ପିଲା ବୋଇଲେ ପିଲାମାନେ ବୋଲି କହେମା, ଲୋକ ବୋଇଲେ ଲୋକମାନେ ବୋଲି କହେମା। ଇଂଲିଶ ନେ ସେନ୍ତି s, es ଇତ୍ୟାଦି ଲଗେଇ କରି କାଁ କରାଯାଏସି କି ନି, ବହୁ ବଚନ କରାଯାଏସି। ତ ଦେଖ, ବୟ ଲେଖା ହେଇଛେ, ଜଣେକେ ବୁଝଉଛେ। ଏବେ ତମକେ ପଚରାବା ବୟଟା ମାନେ କାଉଣ୍ଟେବଲ କି ଅନକାଉଣ୍ଟେବଲ? ତ ଫାର୍ଷ୍ଟ ପଏଣ୍ଟ କେ ତମେ ଚେକ୍ କରବ ଯେ ତମେ ଜାନିଛ କାଉଣ୍ଟେବଲ ର ସିଙ୍ଗୁଲାର ବି ଥିସି, ପ୍ଲୁରାଲ ବି ଥିସି, କିନ୍ତୁ ଅନକାଉଣ୍ଟେବଲ ର ଗଣି ନାଇଁ ପାରୁ ବୋଲି ପ୍ଲୁରାଲ ନାଇଁ ଥାଏ। ଲେଖି ଦେଖ, ପିଲା ବୋଲି ଆମେ କହିପାରମା, ପିଲାମାନେ ବୋଲି କହିପାରମା। ଦେଖ, ସିଙ୍ଗୁଲାର ବି ଅଛେ, ପ୍ଲୁରାଲ ବି ଅଛେ। ତ କାଏଁଟା? ସିଙ୍ଗୁଲାର ବି ଅଛେ ଆଉ ପ୍ଲୁରାଲ ବି ଅଛେ। 2 ନମ୍ବର ଆମେ ଲେଖି ପାରମା, ସିଙ୍ଗୁଲାର ବି ଅଛେ। ଧରି ନିଅ ପେନ୍ ଲେଖା ହେଇଛେ, ପେନ୍ ଲେଖା ଯାଇଛେ। ଏବେ ତମେ ମତେ କହ କଲମ, ଇଟା ମାନେ ତମର କାଉଣ୍ଟେବଲ ନାଉନ ହେବା କି ଅନକାଉଣ୍ଟେବଲ ନାଉନ ହେବା? ତ ଇଟା ତମେ ଲେଖି ଦେଖବ କଲମ, ପେନ୍ କେ ପେନ୍ସ ଲେଖି ପାରସୁଁ, କଲମ ଗୁଡ଼ିକ। ହଁ, ଜାନି ପାରନା ଆମେ ସିଙ୍ଗୁଲାର ବି ଅଛେ, ପ୍ଲୁରାଲ ବି ଅଛେ। ତ ସିଙ୍ଗୁଲାର ପ୍ଲୁରାଲ ଅଛେ ବୋଲେ କାଣା ହେବା? ଇଟା କାଉଣ୍ଟେବଲ ନାଉନ ହେବା। ଧରି ନିଆଯାଉ 3 ନମ୍ବର ତମକେ ଦିଆଯାଇଛେ ସ୍କୁଲ ଲେଖା ହେଇଛେ, ସ୍କୁଲ, ବିଦ୍ୟାଳୟ। ସ୍କୁଲ କାଉଣ୍ଟେବଲ ହେବା କି ଅନକାଉଣ୍ଟେବଲ ହେବା? ହଁ, ସ୍କୁଲ କେ ଆମେ ସ୍କୁଲସ ଲେଖି ପାରସୁଁ, ସ୍କୁଲସ ଲେଖି ପାରମା। କାଏଁଟା ହେବା ଇଟା? ତାର ତମେ ବୁଝି ପାରନା, ଇଟା କାଉଣ୍ଟେବଲ ନାଉନ ହେବା। ଧରି ନିଆଯାଉ ତମକେ ଦିଆଯାଇଛେ ଲେଡି ଲେଖା ହେଇଛେ, ହେଲା ଲେଡି। ତ ଲେଡି ମାନେ ଗୁଟେ ଭଦ୍ର ମହିଳା କିମ୍ବା ଗୁଟେ ମହିଳାକେ ଆମେ ଲେଡି ବୋଲି କହିସୁଁ। ଏବେ ତମେ ଜାନିଛ ଅନେକ ଆମେ କାଣା କିନି ଲେଡି କେ ଆମେ କାଁ ବୋଲି କହେମା? ଲେଡିଜ। କାଁ ବୋଲି କହେମା? ଲେଡିଜ। ତ ଏବେ କହ ତମେ, ଅନେକ ଲୋକକେ ବୁଝେଇ ପାରଲା, ସିଙ୍ଗୁଲାର ଆସି ପାରଲା, ପ୍ଲୁରାଲ ଆସି ପାରଲା। ଧରି ନିଆଯାଉ ତମକେ ମୋବାଇଲ ଲେଖା ହେଇଛେ, କାଁଟା ଲେଖା ହେଇଛେ? ମୋବାଇଲ। ମୋବାଇଲ ହଉଛେ ସିଙ୍ଗୁଲାର, ତ ଇନେ ଧରି ନିଅ ଆମେ ମୋବାଇଲ କେ ମୋବାଇଲସ ଲେଖି ପାରମା, ଅନେକ ମୋବାଇଲ କେ ବୁଝାଲା, ତାର ତ ଜାନି ପାରନା ଇଟା ହଉଛେ ତମର କାଉଣ୍ଟେବଲ ନାଉନ। ତ ତମେ ଇନୁ ଗୁଟେ ଜିନିଷ ବୁଝ, ଯେନ୍ ଯେନ୍ ତମର ନାଉନ ର ସିଙ୍ଗୁଲାର ବି ଥିସି ଆଉ ଯାର ପ୍ଲୁରାଲ ବି ଥିସି, ତାର ଅର୍ଥ ଏକ ବଚନ ବି ଥିସି ଆଉ ବହୁ ବଚନ ବି ଥିସି, ସେମନକେ ଆମେ କାଁ ବୋଲି କହେମା? ସେମନକେ କହେମା ଆମେ କାଉଣ୍ଟେବଲ ନାଉନ। କାଣା ବୋଲି କହେମା? କାଉଣ୍ଟେବଲ ନାଉନ। ଏତ୍କି କ୍ଲିୟର? ଇ ଜିନିଷ ଆମେ ବୁଝି ପାରନା? ତ ଇନେ ତମକେ କାଁ ବୋଲି କହେବା କି ନାଇଁ, ଧରି ନିଆଯାଉ, ତ ଇଟା ତମର କାଉଣ୍ଟେବଲ ନାଉନ ର 1 ନମ୍ବର ଜିନିଷ ଦେଖନା ଯେ କାଉଣ୍ଟେବଲ ର ସିଙ୍ଗୁଲାର ବି ଥିସି ଆଉ ପ୍ଲୁରାଲ ବି ଥିସି, କିନ୍ତୁ ଅନକାଉଣ୍ଟେବଲ ର ହେଟା ନାଇଁ ଥାଏ। ଦେଖି ଦେଖମା ଆମେ କେନ୍ କେନ୍ ଅନକାଉଣ୍ଟେବଲ ନାଉନ ହେବେ, କେନ୍ତେ ଚିହ୍ନମା ସେମନକେ ଯେ, ହେଲା। ତ ଦେଖୁଁ ଆମେ ଅନକାଉଣ୍ଟେବଲ ନାଉନ କେତେ ଲେଖି ଦେଖୁଁ। ଅନକାଉଣ୍ଟେବଲ, ଇଟା ହଉଛେ ଫାର୍ଷ୍ଟ ମାନେ ସାଇନ୍ ବା ଫାର୍ଷ୍ଟ ମାନେ ତମର ଇଣ୍ଡିକେସନ, ଯେନୁ କି ଆମେ ବୁଝି ପାରମା ଯେ ଇଟା ହଉଛେ ତମର କାଉଣ୍ଟେବଲ ଆଉ ଇଟା ହଉଛେ ଅନକାଉଣ୍ଟେବଲ ବୋଲି କରି। ତ ଇନେ ଦେଖମା ଆମେ ସିଙ୍ଗୁଲାର ଲେଖୁଁ, ପ୍ଲୁରାଲ ଲେଖି ଦେଖୁଁ। ଆମେ ତ ଜାନିଛାଁ ପ୍ଲୁରାଲ ନାଇଁ ଥାଏ, ତଥାପି ଲେଖି ଦେଖୁଁ ଆମେ। ଧରି ନିଆଯାଉ ଆମକେ ଲେଖା ହେଇଛେ ୱାଟର। କାଁଟା ଲେଖା ହେଇଛେ? ୱାଟର। ଦେଖ, ପାଣି ଲେଖା ହେଇଛେ। ଏବେ ଯେନ୍ତି ପିଲାର ପିଲାମାନେ ହେଲା, ବୟର ବଏଜ ହେଲା, ଝିଅର ଝିଅମାନେ, ଗର୍ଲର ଗର୍ଲସ ହେଲା, ବିଦ୍ୟାଳୟର ବିଦ୍ୟାଳୟ ଗୁଡ଼ିକ, ମାନେ ସ୍କୁଲର ସ୍କୁଲ୍ସ ହେଲା, କଲମର କଲମ ଗୁଡ଼ିକ, ପେନ୍‌ର ପେନ୍ସ ହେଲା, ମୋବାଇଲର ମୋବାଇଲ ଗୁଡ଼ିକ, ତ ମୋବାଇଲର ମୋବାଇଲ୍ସ ହେଇପାରଲା, ଟେବଲର ଟେବଲ୍ସ ହେଇପାରଲା, ଚେୟାରର ଚେୟାର୍ସ ହେଇପାରଲା। ସେନ୍ତି ଭଲିଆ ପାଣି ବା ଜଳ, ଜଳକେ ଜଳ ଗୁଡ଼ିକ, ଜଳ ମାନେ ଲେଖିପାରବ କେଁ? ୱାଟର୍ସ ଲେଖିପାରମା କେଁ ଆମେ? କାଣା ଲେଖିପାରମା? ୱାଟର୍ସ ଲେଖିପାରମା କେଁ? ନାଇଁ ଲେଖିପାରୁ। ତମେ କହେବ ବୋଇଲେ ପାଣି ଏଖା ବୋଲି କହେବ, ହେଲା କେଁ? ପାଣି ଗୁଡ଼ିକ ବୋଲି ନାଇଁ କହିପାର ତମେ। ତ ଇଟା ତମର କାଁଟା ହେବା? ଅନକାଉଣ୍ଟେବଲ ନାଉନ୍। ସେନ୍ତି ବୋଇଲେ ଅଏଲ ଲେଖା ଯାଇଛେ, କାଣା ଲେଖା ହେଇଛେ? ଅଏଲ। ଅଏଲ ମାନେ ଜାନିଛ, ତେଲ। ତ ଅଏଲକେ ତମେ କାଣା କିନି, ମାନେ ଅଏଲ ଗୁଡ଼ିକ ବୋଲି କହିପାରମା କେଁ ଆମେ? ନାଇଁ କହିପାର। ଇଟା ଅଏଲ୍ସ ଲେଖିପାରମା କେଁ? ନାଇଁ ଲେଖି ହୁଏ। ଇଟା ତ କାଣା ହେବା? ଭୁଲ ହେବା। ସୁଗର, ସୁଗରକେ ତମେ କାଉଣ୍ଟ କରି ପାରବ କହ ତ? ସୁଗରକେ କାଉଣ୍ଟ କରି ପାରମା କେଁ? ଚିନିକେ, ଚିନି ଗୁଡ଼ିକ ବୋଲି କହେମା କେଁ ଆମେ? ନାଇଁ କହିପାରୁ ଆମେ। ସୁଗରକେ ସୁଗର୍ସ ନାଇଁ କହିପାରୁ। କାଣା ନାଇଁ କହିପାରୁ? ସୁଗର୍ସ। ତ ଇଟା କାଣା ହେବା? ଭୁଲ ହେବା। ସେନ୍ତି ବୋଇଲେ ସ୍ୟାଣ୍ଡ ଲେଖା ହେଇଛେ, ଧରିନିଅ ସ୍ୟାଣ୍ଡ, ହେଲା, ସ୍ୟାଣ୍ଡର ଅର୍ଥ ବାଲି। ତ ସ୍ୟାଣ୍ଡର ତମେ କାଣା କିନି ଇଟା କେତେ କେସେସରେ ହେସି, ଯେନ୍ଟା କି ଆମେ ପଢ଼ମା ପରେ, ଏବର କାଜେ ମୁଇଁ ତମକେ କହୁଛେ। ତ ସ୍ୟାଣ୍ଡସ ଆମେ ବି କେବେ ନାଇଁ ଲେଖିପାରୁ ଇଟା। ସେନ୍ତି ଭଲିଆ ତମକେ ମିଲ୍କ ଦିଆଯାଇଛେ। କାଣା ଦିଆଯାଇଛେ? ମିଲ୍କ ଦିଆଯାଇଛେ। ମିଲ୍କକେ ତମେ କାଣା କିନି ମିଲ୍କସ ଲେଖିପାରବ କେଁ? ନାଇଁ ଲେଖି ହୁଏ। ତ ଦେଖମା ଆମେ ଯେ ଯେନ୍ ଯେନର୍ କେବଳ ଖାଲି ସିଙ୍ଗୁଲାର ଫର୍ମ ଥିସି, water, oil, sugar, sand, milk, waters ନାଇଁ ହୁଏ, ଅଏଲ୍ସ ନାଇଁ ହୁଏ, ସୁଗର, ଚିନି ଗୁଡ଼ିକ ବୋଲି ନାଇଁ କହିପାରୁ, ହେଲା, ବାଲି ଗୁଡ଼ିକ ନାଇଁ କହିପାରୁ, ମିଲ୍କସ, ଇଟା ମିଲ୍କସ ନାଇଁ ଲେଖିପାରୁ ମିଲ୍କକେ। ତ ଇଟାକେ ଆମେ କହେମା ଅନକାଉଣ୍ଟେବଲ ନାଉନ୍। କାଣା ବୋଲି କହେମା ଇଟାକେ? ଇଟା କହେମା ଆମେ ଅନକାଉଣ୍ଟେବଲ ନାଉନ୍। ଫାର୍ଷ୍ଟ ପଏଣ୍ଟ ଗଲା। 2 ନମ୍ବର ପଏଣ୍ଟ ଆମେ ଦେଖମା। 2 ନମ୍ବର ପଏଣ୍ଟ ଆମେ ଦେଖମା ଯେ, 1 ନମ୍ବର ପଏଣ୍ଟ ତ ଆମେ ଦେଖନା, 2 ନମ୍ବର ପଏଣ୍ଟ ଆମେ ଦେଖମା ଯେ କାଉଣ୍ଟେବଲ ନାଉନ୍ ମନକେ କାଁଟା ହେସି? କାଉଣ୍ଟେବଲ ନାଉନ୍ ମନକେ ନ୍ୟୁମେରାଲ୍ସ ଲଗେଇ ପାରବ ତମେ। କାଁଟା ଲଗେଇ ପାରବ? ନ୍ୟୁମେରାଲ୍ସ। ନ୍ୟୁମେରାଲ୍ସ ବୋଇଲେ ବୁଝି ପାରଲ, ଯେନ୍ତି 1 ଲଗା ହେଇଥିବା, 2 ଲଗା ହେଇଥିବା, 3, 4, ଇମନ ସବୁ ନମ୍ବର, ଇଟା ଆମେ ୟୁଜ କରି ପାରମା। କିନ୍ତୁ ଅନକାଉଣ୍ଟେବଲ ନାଉନ୍ ନେ, ଅନକାଉଣ୍ଟେବଲ ତମର ଯେ ନାଉନ୍ ଅଛେ, ଇନେ ଆମେ ନ୍ୟୁମେରାଲ୍ସ, ନ୍ୟୁମେରାଲ୍ସ ବୋଇଲେ କାଁଟା? ନ୍ୟୁମେରାଲ୍ସ ବୋଇଲେ ଯେନ୍ 1 ହେଲା, 2 ହେଲା, 3 ହେଲା, 4, ଇ ସବୁ ଜିନିଷ ୟୁଜ ନାଇଁ କରି ପାରୁ। ଇଟା 2 ନମ୍ବର ଇଣ୍ଡିକେସନ ବା 2 ନମ୍ବର ପଏଣ୍ଟ ଆମକେ ମନେ ରଖବାର୍ ପଡ଼ବା। କେନ୍ତି? ଆମେ ଲେଖି ଦେଖମା। ଦେଖ, ଆମେ ଲେଖି ପାରମା, ତମେ ଜାନିଛ ବୟ ହଉଛେ ଗୁଟେ ତମର କାଁଟା? କାଉଣ୍ଟେବଲ ନାଉନ୍। ଏବେ ଆମେ ପଢ଼ନା, ତମେ କହି ଦେଖ, ଦେଖ ଲେଖି ପାରମା ଆମେ ୱାନ୍ ବୟ ଲେଖି ହେବା, ଗୁଟେ ପିଲା। ଆମେ ଲେଖି ପାରମା ଟୁ ବଏଜ, କାଁଟା ଲେଖି ପାରମା? ଟୁ ବଏଜ, ରାଇଟ, ଠିକ୍ ଅଛେ। ଆମେ ଲେଖି ପାରମା ଫାଇଭ ବଏଜ, କାଁଟା ଲେଖି ପାରମା? ଫାଇଭ ବଏଜ, ଠିକ୍ ଅଛେ, ଫାଇଭ ବଏଜ ଲେଖି ପାରମା ଆମେ। ସେନ୍ତି ବୋଇଲେ ଆମେ ଲେଖି ପାରମା କାଣା କିନି, ଆମେ ଲେଖି ପାରମା 10 ଜଣ ଛାତ୍ରଛାତ୍ରୀ, ମୁଇଁ କହିପାରମି 10 ଷ୍ଟୁଡେଣ୍ଟସ। କାଣା ବୋଲି କହିପାରମି? 10 ଷ୍ଟୁଡେଣ୍ଟସ। ମୁଇଁ ଧରିନିଅ କହେବାର ଅଛେ 20 ଜଣ ତମ ଶିକ୍ଷକ, ତ ମୁଇଁ କହେମି କାଣା କିନି 20 ଟିଚର୍ସ। କାଣା ବୋଲି କହେମି ମୁଇଁ? 20 ଟିଚର୍ସ, ହେଲା କେଁ? ତ ସେନ୍ତି ଆମେ କହେବାର ଅଛେ ଧରିନିଅ ତିନି ଜଣ ଝିଅ, ତ ମୁଇଁ କହେମି କାଣା କିନି ଥ୍ରୀ ଗର୍ଲସ। କାଣା ବୋଲି କହେମି? ଥ୍ରୀ ଗର୍ଲସ। ଧରିନିଅ ମୁଇଁ କହେବାର ଅଛେ 50ଟି ବିଦ୍ୟାଳୟ, ମୁଇଁ କହେମି କାଣା? 50 ସ୍କୁଲସ। କାଣା ବୋଲି କହେମି? 50 ସ୍କୁଲସ। ତ ମତେ ଗୁଟେ ଜିନିଷ କହ, ଇଟା ମାନେ ଯେନ୍ ବୟ ହେଲା, ତାପରେ ତମର ଷ୍ଟୁଡେଣ୍ଟ ହେଲା, ଟିଚର, ଗର୍ଲସ, ସ୍କୁଲ, ନାଉନ୍ ବୋଲି, ଇ ତମେ କାଉଣ୍ଟେବଲ ବୋଲି ଜାନଲ କେନ୍ତି କରି? 1 ନମ୍ବର ପଏଣ୍ଟ ତ ଆମେ ଆଗରୁ ପଢିଥିନା ଯେ ଇଟା ସିଙ୍ଗୁଲାର ବି ଥିସି, ପ୍ଲୁରାଲ ବି ଥିସି। 2 ନମ୍ବର ପଏଣ୍ଟ ଆମେ କାଣା ଦେଖନା? ନ୍ୟୁମେରାଲ୍ସ ଲାଗ୍ସି। ନ୍ୟୁମେରାଲ୍ସ ମିନ୍ସ କାଣା? ଇଟା ନମ୍ବର୍ସ 1, 2, 3, 4 ତାନେ ଲାଗି ପାରବା। ଯେନ୍ତି one boy, two boys, three boys, four boys, 10 boys, 100 boys କହି ପାରମା ଆମେ। ସେନ୍ତି ଭଳିଆ ୱାନ୍ ଷ୍ଟୁଡେଣ୍ଟ, ଟୁ ଷ୍ଟୁଡେଣ୍ଟସ, ହେଲା କେଁ? 10 ଷ୍ଟୁଡେଣ୍ଟସ, 20 ଷ୍ଟୁଡେଣ୍ଟସ ବୋଲି କହି ପାରମା। ୱାନ୍ ଟିଚର ବୋଲି କହି ପାରମା, ମାନେ 10 ଟିଚର୍ସ ବୋଲି କହି ପାରମା, ତାପରେ 20 ଟିଚର୍ସ ବୋଲି କହି ପାରମା, 1000 ଟିଚର୍ସ ବୋଲି କହି ପାରମା। ୱାନ୍ ଗର୍ଲ ହେଇ ପାରବା, ଟୁ ଗର୍ଲସ ହେଇ ପାରବା, 10 ଗର୍ଲସ ହେଇ ପାରବା, 15 ଗର୍ଲସ ହେଇ ପାରବା, ଯାହା ବି। ତାପରେ କାଣା କିନି ୱାନ୍ ସ୍କୁଲ, ଟୁ ସ୍କୁଲସ, ହେଲା, 20 ସ୍କୁଲସ, 1000 ସ୍କୁଲସ, 1 ଲାଖ ସ୍କୁଲସ, ଯାହା ବି ଆମେ ନମ୍ବର୍ସ ନେ ଲଗେଇ ପାରମା। ତ ତମେ ଦେଖଲ ଯେ କାଉଣ୍ଟେବଲ ନାଉନ୍ ମନକେ 1 ନମ୍ବର ପଏଣ୍ଟ ତ ସିଙ୍ଗୁଲାର ପ୍ଲୁରାଲ ଆସି ପାରସି, 2 ନମ୍ବର ନ୍ୟୁମେରାଲ୍ସ ଲାଗି ପାରସି। କିନ୍ତୁ ତମେ କାଁ ବୋଲି କହେଲା ତମକେ ଗ୍ରାମାର କହୁଛେ ଯେ ଅନକାଉଣ୍ଟେବଲ ନାଉନ୍ ମନକେ ନ୍ୟୁମେରାଲ୍ସ ନାଇଁ ଲାଗି ପାରେ, ବୋଇଲେ ନମ୍ବର୍ସ ନାଇଁ ଲାଗି ପାରେ ବୋଲିକେ ତମକେ କହୁଛେ। କାଁ ନାଇଁ ଲାଗି ପାରେ ବୋଲି କହୁଛେ? ନମ୍ବର୍ସ ନାଇଁ ଲାଗି ପାରେ ବୋଲିକେ ତମକେ କହୁଛେ। ଦେଖମା ନମ୍ବର୍ସ ଲଗେଇ ପାରମା କି ନାଇଁ ଯେ ଆମେ ଦେଖୁଁ ଟିକେ। ଫାର୍ଷ୍ଟ ହଉଛେ ତମେ ଥିଓରି ଟିକେ ନାଇଁ ବୁଝଲ, ବେସିକ ଅଣ୍ଡରଷ୍ଟାଣ୍ଡିଂ ନାଇଁ ଆଇଲା, କେବେ ବି ତମେ ଯେକୌଣସି ଏକ୍ଜାମ ହଉ, 10th ହଉ, +2 ହଉ, କମ୍ପିଟିଟିଭ ଏକ୍ଜାମ ମାନେ କ୍ୱେଶ୍ଚିନ୍ ସଲଭ ନାଇଁ କରି ହୁଏ, କରି ହେଲେ ବି କ୍ଲାରିଟି ନାଇଁ ଆସେ। ତ ଧରିନିଅ ସେନ୍ତି ଆମେ କହେମା, ଆମେ ଦେଖ ଆମେ ସୁଗର ବୋଲି କହୁଛେଁ। କାଣା ବୋଲି କହୁଛେଁ? ସୁଗର। କାଣା ବୋଲି କହେନା? ସୁଗର। ସୁଗରର ଅର୍ଥ ଜାନିଛ ଚିନି। ସୁଗରର ଅର୍ଥ କାଣା? ଚିନି। ମତେ ଗୁଟେ ଜିନିଷ କହ, ସୁଗର ତ ଲେଖି ପାରନା, ଇଟାକେ ମୁଇଁ ଏବେ ୱାନ୍ ସୁଗର ଏନ୍ତି ବୋଲି କହେମି। ତମେ ଦୁକାନକେ ଯିବାର, ଗୁଟେ ସୁଗର ଦିଅ, ୱାନ୍ ସୁଗର। ତମକେ ଇଟାକେ ଏନ୍ତି ବୋଲି କହେବା, ସୁଗର ତ ନାଇଁ ଦିଏଁ, ତତେ ଜଲଦି ମେଣ୍ଟାଲ ହସ୍ପିଟାଲକେ ଯା ବଲବା ସେ। ତ ସୁଗର ବୋଲି କହେବ, ୱାନ୍ ସୁଗର ବୋଲି କହେବ। କେନ୍ ଗୁଟେ ଯିବ ମତେ କହେବ, ମତେ ଦୁଇଟା ଚିନି ଦରକାର, ଟୁ ସୁଗର୍ସ। କେନ୍ କହେବ ମତେ 10 ସୁଗର୍ସ। ଇଟା ନାଇଁ ହେଇପାରେ, ଇ ଜିନିଷ ହଉଛେ ତମର ଭୁଲ। 1, 2, 3, 4 କେବେ ବି ଅନକାଉଣ୍ଟେବଲ ନାଉନ୍ ସାଙ୍ଗେ ନାଇଁ ଲାଗିପାରେ। ଧରିନିଅ ୱାଟର ଆମେ ଜାନିଛାଁ, ୱାଟର ଅର୍ଥ କାଁଟା? ୱାଟର ଅର୍ଥ ପାଣି। ୱାଟର ଅର୍ଥ କାଁଟା? ପାଣି। ତମେ ଗୁଟେ ଘରକେ ଯାଇଛ, ଗେଷ୍ଟକେ ଧରିନିଅ, ଯେକୌଣସି ଗୁଟେ ଘରକେ ଗଲ, ଗେଷ୍ଟ ହିସାବେ, ତାକେ କହେବ, ମତେ ଗୁଟେ ପାନି ଦରକାର, I want one water। ସେ କାଁ ବୋଲି କହେବା ତମକେ? ହସି ଦେବା ସେ। କାଁ କେଜି ପାନିକେ ଆମେ ଗଣି ପାରମା କେଁ? ଏବେ ଚିନିକେ ଆମେ ଗଣି ପାରମା କେଁ? One sugar, two sugar, 10 sugar କହିପାରମା କେଁ ଏନ୍ତି? ତମେ କହେବ ନାଇଁ, ମତେ ଗୁଟେ ପାନି ଦରକାର, ମତେ ପାଞ୍ଚଟା ପାନି ଦରକାର, I need, ତମେ କାଁ ବୋଲି, I want, ତମେ କାଁ ବୋଲି କହେବ? ଫାଇଭ ୱାଟର, ହେବା କେଁ ଇଟା? ନାଇଁ ହୁଏ। ତ ତମେ ଦେଖଲ ଯେ ସୁଗର ହେଲା, ୱାଟର ହେଲା, ସ୍ୟାଣ୍ଡ ହେଲା, ମିଲ୍କ ହେଲା, ଅଏଲ ହେଲା, ଯେନ୍ ଯେନ୍ଟା ଅନକାଉଣ୍ଟେବଲ ନାଉନ୍, ସେନେ ତମର ନ୍ୟୁମେରାଲ୍ସ ନାଇଁ ଲାଗିପାରେ, 1, 2, 3, 4 ଇତ୍ୟାଦି ନାଇଁ ଲାଗିପାରେ। ଇଟା ହଉଛେ ଆଉ ଗୁଟେ ପଏଣ୍ଟ। 3 ନମ୍ବର ପଏଣ୍ଟ ଆମେ ଦେଖମା। 3 ନମ୍ବର ପଏଣ୍ଟ ଦେଖବ ଯେ କେତେ କ୍ୱାଣ୍ଟିଫାୟର୍ସ ଥିସି। କାଣା ଥିସି? କ୍ୱାଣ୍ଟିଫାୟର୍ସ। ତ କ୍ୱାଣ୍ଟିଫାୟର୍ସ ବୋଇଲେ କାଏଁଟା କିନି, ଯେନ୍ଟା କି ଗୁଟେ ପରିମାଣକେ ଦର୍ଶାବା। କାଣା ଦର୍ଶାବା? ପରିମାଣକେ। କ୍ୱାଣ୍ଟିଫାୟର ଅର୍ଥ କାଏଁଟା? ପରିମାଣ। ତ ପରିମାଣ ଦର୍ଶାବାଟା ତମର କାଣା କି ନାଇଁ, ଅନକାଉଣ୍ଟେବଲ ନାଉନ୍ ସାଙ୍ଗେ ଲାଗି ପାରବା। ଅନକାଉଣ୍ଟେବଲ ନାଉନ୍ ସାଙ୍ଗେ ଲାଗି ପାରବା ବୋଇଲେ କାଏଁଟା, ଯେନ୍ ତମର ଧରିନିଅ ଆମେ ନାଉନ୍‌କେ ଗଣି ତ ନାଇଁ ପାରୁ, କିନ୍ତୁ ତାର ପରିମାଣ ଜାନି ପାରମା, ହେଲା, ପରିମାଣ ଜାନି ପାରମା, ସେଟାକେ ଆମେ କ୍ୱାଣ୍ଟିଫାୟର୍ସ ବୋଲିକରି କହେମା। ତ ଦେଖ, କେତେ କ୍ୱାଣ୍ଟିଫାୟର୍ସ ଥିସି, ଯେନ୍ ମାନେ କି ତମର କେନେ ଲାଗ୍ବା, ଯେନ୍ଟା କି ଅଧେ କାଉଣ୍ଟେବଲ ନାଉନ୍ ନେ ଲାଗ୍ବା, ଅଧେ ଲାଗ୍ବା କାଉଣ୍ଟେବଲ ନାଉନ୍ ନେ, ଆଉ ଅଧେ ଲାଗ୍ବା ଅନକାଉଣ୍ଟେବଲ ନାଉନ୍ ନେ, ଅଧେ ଲାଗ୍ବା ଅନକାଉଣ୍ଟେବଲ ନାଉନ୍ ନେ। ସେ କ୍ୱାଣ୍ଟିଫାୟର ମାନକେ ଦେଖିକରି ବି ଜାନି ହେସି ଯେ ଇଟା ହଉଛେ ତମର କାଉଣ୍ଟେବଲ ନାଉନ୍, ଇଟା ହଉଛେ ଅନକାଉଣ୍ଟେବଲ ନାଉନ୍। ଗୁଟେ ଜିନିଷ କହ, ଏବେ ମେନି ଲେଖା ହେଇଛେ, ମେନି ଅର୍ଥ ଅନେକ। ଏବେ କହ, ମେନି ଲେଖା ହେଇଛେ ବୋଲେ ତମେ କାଣା ବୋଲି କହେବ? ଏଟା କାଉଣ୍ଟେବଲ ନାଉନ୍ କି ଅନକାଉଣ୍ଟେବଲ ନାଉନ୍? ଦେଖ, ମେନି ଗୁଟେ ସଂଖ୍ୟାକେ ବୁଝାସି। କାଣାକେ ବୁଝାସି? ସଂଖ୍ୟାକେ। ତ ସଂଖ୍ୟା ବୋଇଲେ କାଁଟା? ଇଟା ବି ନମ୍ବର। ତ ଅନେକ ଗୁଟେ ବଡ଼ ସଂଖ୍ୟାକେ ବୁଝାସି। ତ ଏବେ ମତେ କହ, ଆମେ ଯେ କେବେ ସଂଖ୍ୟା ନେ ଗୁଟେ ଅନକାଉଣ୍ଟେବଲକେ ମାପି ପାରମା କେଁ? ଆମେ କହିପାରମା ମେନି, ଆମେ କହିପାରମା ମେନି ଗର୍ଲସ ବୋଲି କହିପାରମା, ଆମେ କହିପାରମା ମେନି ବଏଜ ବୋଲି କହିପାରମା। କିନ୍ତୁ ଇଟାକେ ଆମେ ଏନ୍ତି ଲେଖି ପାରମା କେଁ? ଇଟାକେ ଆମେ ଯଦି ମେନି ସୁଗର୍ସ ଲେଖି ପାରମା କେଁ? ନାଇଁ ହେଇପାରେ। ଆମେ ଇଟାକେ ମେନି ଅଏଲ୍ସ ଲେଖି ପାରମା କେଁ? ନାଇଁ। ତ ଆମେ ଦେଖନା ଯେ କେତେ ତମ ବୁକ୍‌ରେ ଦେଇଛେ, ଦେଖବ ସେଟା, ମେନି ଲେଖା ହେଇଥିବା, ଏ ନମ୍ବର ଅଫ ଲେଖା ହେଇଥିବା, ଏ ଫ୍ୟୁ ଲେଖା ଯାଇଥିବା। ତ ଇ ସବୁ ଜିନିଷ ଯଦି ଲାଗିଛେ ବୋଲେ ଆମେ ଜାନମା ଯେ ଇ ହଉଛେ କାଉଣ୍ଟେବଲ ନାଉନ୍। ଆଉ ଯଦି ଇ ସବୁ ଜିନିଷ ନାଇଁ ଲାଗବା, ଆମେ ଜାନମା ଯେ ଇ ମାନେ ହଉଛନ୍ ଅନକାଉଣ୍ଟେବଲ ନାଉନ୍। ଇ ପଏଣ୍ଟକେ ଆମକେ ମନେ ରଖବାକେ ପଡ଼ବା। ତାପରେ ଆମେ ଦେଖମା, ନେକ୍ସଟ ପଏଣ୍ଟ ଦେଖମା। ଆର୍ଟିକିଲ୍ସ ବୋଲେ ତମେ ଜାନୁଥିବ, ଆର୍ଟିକିଲ୍ସ ହଉଛେ ତମର ତିନଟାକେ କହେସନ୍, ଗୁଟେ ହଉଛେ ଏ, ଆଉ ଗୁଟେ ହଉଛେ ଆନ୍, ଆଉ ଗୁଟେ ହଉଛେ ଦ। ତ ଇ ତିନଟାକେ ଆମେ କାଁ ବୋଲି କହେସୁଁ? ଆର୍ଟିକିଲ ବୋଲିକରି କହେସୁଁ। ଦେଖବ ତମେ, ଏ, ଆନ୍ ଯେନେ ଲାଗିଛେ, ସେ ହଉଛେ କାଉଣ୍ଟେବଲ ନାଉନ୍, ସେ ହଉଛେ କାଏଁଟା? କାଉଣ୍ଟେବଲ ନାଉନ୍। ଆଉ ଯଦି ଯେନେ ଦ ଲାଗିଛେ, ଯେନେ ଦ ଲାଗିଛେ, ହେଟା ଜାନବ ଯେ ସେ ଅନକାଉଣ୍ଟେବଲ ନାଉନ୍ ହେଇଥିବା, ଅନକାଉଣ୍ଟେବଲ ନାଉନ୍ ହେଇଥିବା, ନାହେଲେ କାଉଣ୍ଟେବଲ ହେଇଥିବା। ତ ଇ ତମର କାଏଁଟା କିନି, ଦ ତମର କାଉଣ୍ଟେବଲ ନେ ବି ଲାଗସି, ଅନକାଉଣ୍ଟେବଲ ନେ ବି ଲାଗସି। କିନ୍ତୁ ତମର ଯେନ୍ ଏ, ଆନ୍ ଲାଗିଛେ ବୋଲେ ସେ କାଉଣ୍ଟେବଲ ହେଇଥିବା, ଅନକାଉଣ୍ଟେବଲ ନେ କେବେ ବି ଏ, ଆନ୍ ନାଇଁ ଲାଗେ। ବୋଇଲେ ଯେନ୍ତି କି ଆମେ ବୁଝବାକେ ଚେଷ୍ଟା କରୁଁ, ଦେଖ, ଏ ବୟ ଲେଖା ହେଇଛେ। ଏ ବୟ ବୋଇଲେ କାଁଟା? ଗୁଟେ ପିଲା, ତ କାଉଣ୍ଟେବଲ ଆମେ ଜାନି ପାରନା। ଧରି ନିଅ ଆନ୍ ଏଗ୍ ଲେଖା ଯାଇଛେ, ତ ଆନ୍ ଏଗ୍ ବୋଇଲେ କାଣା? ଗୁଟେ ଅଣ୍ଡାକେ ବୁଝଉଛେ, କାଉଣ୍ଟେବଲ ହେଲା। ଧରି ନିଆଯାଉ ତମକେ କାଣା କିନି, ଏ ପେନ୍ ଲେଖା ହେଇଛେ। ଦେଖ, ଏ ପେନ୍ ବୋଇଲେ କାଣାଟା? ଏଟା ହଉଛେ ତମର କାଉଣ୍ଟେବଲ। ଧରି ନିଆଯାଉ ତମକେ ଆନ୍ ଅମ୍ବ୍ରେଲା ଲେଖା ଯାଇଛେ। କାଣା ଲେଖା ହେଇଛେ? ଆନ୍ ଅମ୍ବ୍ରେଲା। କେତେଟା? ଗୁଟେ ଛତା। ତ ଏ, ଆନ୍ ଯେନ୍ ଯେନେ ଲାଗିଛେ, ତମେ ଦେଖବ ଯେ ବୟ, ଏଗ୍ ହେଲା, ପେନ୍ ହେଲା, ଅମ୍ବ୍ରେଲା, ଇମାନେ ସବୁ କାଉଣ୍ଟେବଲ। ଇମାନେ ସବୁ କାଣାଟା? କାଉଣ୍ଟେବଲ। ତ ଇମାନେ କେବେ ବି ଅନକାଉଣ୍ଟେବଲ ନାଇଁ ହେଇପାରନ୍। ଏ, ଆନ୍ କେବେ ବି ନାଇଁ ଲାଗିପାରେ ଅନକାଉଣ୍ଟେବଲ ନାଉନ୍ ସାଙ୍ଗେ। ବୋଇଲେ ତମେ କେବେ ବି ଏ ୱାଟର ନାଇଁ କହିପାର, ମତେ ଏ ୱାଟର ଦରକାର ବୋଲିକରି, କିମ୍ବା ତମେ ନାଇଁ କହିପାର ଆନ୍ ଅଏଲ ବୋଲିକରି, ଆନ୍ ଅଏଲ ବୋଲିକରି। ଇଟା ମାନେ ସବୁ କାଣାଟା ହେବା? ଭୁଲ ହେବା ଇଟା। ତ ଇଟା ଗୁଟେ ନେକ୍ସଟ ପଏଣ୍ଟ ଆମେ ଦେଖନା। ତ ଆଉ ଗୁଟେ ଜିନିଷ ଦେଖନା ଯେ ଦଟା କାଉଣ୍ଟେବଲ ନେ ବି ଲାଗସି, ଅନକାଉଣ୍ଟେବଲ ନେ ବି ଲାଗସି। ବୋଇଲେ ଆମେ ଏନ୍ତି କହିପାରମା, ଦେଖ, ଦ ବୟ ବି କହିପାରମା, ହେଲା, ଇଟା କାଉଣ୍ଟେବଲ ନାଉନ୍। ଆମେ କହିପାରମା ଦ ୱାଟର, ଏନ୍ତି ବି ଆମେ କହିପାରମା। ଦେଖ, ଆମେ କାଣା ବା ଦ ଏଗ୍ସ ବି ଆମେ କହିପାରମା, ଇଟା ହଉଛେ କାଉଣ୍ଟେବଲ ନାଉନ୍ ପ୍ଲୁରାଲ। ଆମେ କହିପାରମା ଦ ଅଏଲ। ତ ବୁଝି ପାରଲ, ଦଟା ତମର କାଉଣ୍ଟେବଲ ନେ ବି ଲାଗସି ଆଉ ଅନକାଉଣ୍ଟେବଲ ନେ ବି ଲାଗସି। ତ ଇନୁ କରି ଆମେ ଦେଖମା କେତେଟା ପଏଣ୍ଟ ଯେ କାଉଣ୍ଟେବଲକେ ଇଆଡ଼େ ଆମେ ଲେଖିଦଉଁ କାଉଣ୍ଟେବଲ, ଇଟା ହଉଛେ କାଉଣ୍ଟେବଲ ନାଉନ୍। ଇଆଡ଼େ ଲେଖିଦେମା ଆମେ ଅନକାଉଣ୍ଟେବଲକେ। ଇଟା ବୁଝଲା ପରେ ଆମେ କାଁ କରିପାରମା? ଆମେ ଆକ୍ଟିଭିଟି ବା ଏକ୍ସରସାଇଜ କରିପାରମା। 1 ନମ୍ବର ପଏଣ୍ଟ ତ ମନେ ରଖବ, କାଉଣ୍ଟେବଲ ଯେନ୍ଟା ତାକେ ଆମେ କାଉଣ୍ଟ କରିପାରମା। କାଣା କରିପାରମା? କାଉଣ୍ଟ କରିପାରମା ବା ଗଣି ପାରମା। 2 ନମ୍ବର ଇଟା କାଣା କିନି, ଇଟାକେ ଆମେ କାଉଣ୍ଟ ନାଇଁ କରିପାରୁ। ତାର ଅର୍ଥ କାଉଣ୍ଟେବଲ ନାଉନକେ ଗଣିବା ବା ଗଣବାରଟା ସମ୍ଭବ, ଅନକାଉଣ୍ଟେବଲ ନାଉନକେ ଗଣିବା ଯେନ୍ଟା ଇଟା ସମ୍ଭବ ନାଇଁ ସେ। 2 ନମ୍ବର ଆମେ ଦେଖନା କାଏଁଟା କିନି, କାଉଣ୍ଟେବଲ ଯେନ୍ ନାଉନ ମାନେ ଥିସି ଯେନ୍ଟା, ସେ କାଉଣ୍ଟେବଲ ନାଉନର କାଣା ଥିସି କିନି, ସିଙ୍ଗୁଲାର ବି ଥିସି, ଆଉ କାଣା ଥିସି? ପ୍ଲୁରାଲ ବି ଥିସି। ବୋଇଲେ ସିଙ୍ଗୁଲାର ବି ଥିସି, ପ୍ଲୁରାଲ ବି। ବୋଇଲେ ଏକ ବଚନ ବି ଥିବା, ଏକ ବଚନ ବି ଥିବା, ଆଉ କାଣା ଥିବା କିନି, ବହୁ ବଚନ ବି ଥିବା, ବହୁ ବଚନ। କିନ୍ତୁ ତମର ଯେନ୍ ଅନକାଉଣ୍ଟେବଲ ନାଉନ ନେ କାଣା କି ନାଇଁ, କେବଳ ଆଉ କେବଳ ସିଙ୍ଗୁଲାର ଥିବା, ସିଙ୍ଗୁଲାର। ସିଙ୍ଗୁଲାର ଥିସି, ଏକ ବଚନ, ଏକ ବଚନ ଥିବା। କିନ୍ତୁ ତମର ଯେନ୍ ପ୍ଲୁରାଲ ଯେନ୍ ନାଇଁ କେଁ, ପ୍ଲୁରାଲ ବା ବହୁ ବଚନ, ବହୁ ବଚନ, ଇ ତମର ନାଇଁ ଥାଏ। 2 ନମ୍ବର ପଏଣ୍ଟ। 3 ନମ୍ବର ପଏଣ୍ଟ ଦେଖବ ତମେ, 3 ନମ୍ବର ପଏଣ୍ଟ ଦେଖବ, ଇନେ ନ୍ୟୁମେରାଲ୍ସ ଲାଗିଥିବା। ନ୍ୟୁମେରାଲ୍ସ ବୋଇଲେ କାଁଟା? ନ୍ୟୁମେରାଲ୍ସ ବୋଇଲେ ତମର 1, 2, 3, ହେଲା, 1, 2, 3, 4, ଯେତେ ବି, ଇଟାକେ ଆମେ ୟୁଜ କରି ପାରମା ସଂଖ୍ୟାକେ। ନ୍ୟୁମେରାଲ୍ସ ବୋଇଲେ କାଁଟା? ସଂଖ୍ୟା। ସଂଖ୍ୟାକେ ଆମେ ୟୁଜ କରି ପାରମା, କିନ୍ତୁ ଇଆଡ଼େ ତମର ସଂଖ୍ୟା ୟୁଜ ନାଇଁ କରିପାର। ନ୍ୟୁମେରାଲ୍ସ ବା ତମର ଯେନ୍ ସଂଖ୍ୟା ଯେନ୍ଟା, କେନ୍ଟା 1, 2, 3, 4, ଇଟାକେ ଆମେ ୟୁଜ ନାଇଁ କରିପାରୁଁ। 4 ନମ୍ବର ପଏଣ୍ଟ ଆମେ ଦେଖମା କେତେ କ୍ୱାଣ୍ଟିଫାୟର୍ସ ଯେନ୍ଟା, କ୍ୱାଣ୍ଟିଫାୟର୍ସ, ହେଲା, କ୍ୱାଣ୍ଟିଫାୟର୍ସ ଯେନ୍ତି କି ଆମେ ମେନି ବୋଲି କହିପାରମା, ଅନେକ, ହେଲା, ଫିଉ ବୋଲି କହିପାରମା, ଏ ନମ୍ବର ଅଫ ବୋଲି କହିପାରମା, ଅନେକ, ଇ ସବୁ ଜିନିଷ ଲାଗି ପାରବା। କିନ୍ତୁ ଇଆଡ଼େ ମେନି ହେଲା, କିମ୍ବା ତମର କାଣା କି ନାଇଁ ଫିଉ ହେଲା, କିମ୍ବା ତମର ଏ ନମ୍ବର ଅଫ ହେଲା, ଇ ସବୁ ଜିନିଷ ନାଇଁ ଲଗେଇ ପାରୁଁ। ଇଟା ଆମର ନେକ୍ସଟ ପଏଣ୍ଟ ଆମକେ ମନେ ରଖବାକେ ପଡ଼ବା। ତାପରେ ଆମେ କାଣା ଦେଖମା? ତାପରେ ଆଉ ଗୁଟେ ପଏଣ୍ଟ ଆମେ ଦେଖନା ଯେ, ଆଉ ଗୁଟେ ପଏଣ୍ଟ ଦେଖନା 5 ନମ୍ବର ଯେ ଇନେ ତମର କାଉଣ୍ଟେବଲ ନେ କାଁଟା ଏ ବି ଲାଗି ପାରୁଛେ, ଆନ୍ ବି ଲାଗି ପାରୁଛେ, ଦ ବି ଲାଗି ପାରୁଛେ। ବୋଲେ ଏ ବି ଲାଗସି, ଆନ୍ ବି ଲାଗସି, ଦ ବି ଲାଗସି। କିନ୍ତୁ ଅନକାଉଣ୍ଟେବଲ ନାଉନ ମନକେ ତମର କାଁଟା କିନି ଏ କିମ୍ବା ଆନ୍ ଟା ଇଟା ନାଇଁ ଲାଗେ, କେବଳ ଆଉ କେବଳ କାଁଟା ଲାଗି ପାରସି? ଦ ଲାଗି ପାରବା। ଏତ୍କି ଆମେ ଦେଖନା। ଇ ପାଞ୍ଚଟା ପଏଣ୍ଟକେ ତମେ ମାର୍କ କରି କରି କେନ୍ଟା କାଉଣ୍ଟେବଲ, କେନ୍ଟା ଅନକାଉଣ୍ଟେବଲ ଚିହ୍ନି ପାରବ। ତ ଏତ୍କି ଆଶା କରୁଛେଁ ଆଜିଟା ବୁଝି ପାରଲ, ନାଉନ କାଁଟା, ନାଉନର ଡେଫିନେସନ କାଁଟା, କେନ୍ଟା କାଉଣ୍ଟେବଲ, କେନ୍ଟା ଅନକାଉଣ୍ଟେବଲ, କାଉଣ୍ଟେବଲକେ କେନ୍ତି ଚିହ୍ନମା, ଅନକାଉଣ୍ଟେବଲ କେନ୍ତି ଚିହ୍ନମା, ତାର କ୍ରାଇଟେରିଆ ବା ତାର ରୁଲ୍ସ ମାନେ କାଁଟା। ଆମେ ନେକ୍ସଟ କ୍ଲାସେ ଆକ୍ଟିଭିଟି କର୍ମା। ତ କ୍ଲାସଟା ଭଲ୍ ଲାଗଲା ବଏଲେ କ୍ଲାସକେ ଟିକେ ଲାଇକ୍ କରବ, କମେଣ୍ଟ କରବ କେନ୍ତି ଲାଗଲା କେନ୍ତି ନାଇଁ, ଆଉ ନେକ୍ସଟ କ୍ଲାସ କର୍ମା। ସେଥିର୍ କାଜେ ତମେ କାଣା କିନି ତମର ସାଙ୍ଗସାଥି ମନକେ ଭିଡିଓକେ ସେୟାର କରିଦେବ। Thank you.